ଆଠ ଗଙ୍ଗ ପ୍ରେମୀ ଘରେ ବାସ ତୁମର, ବର୍ଣ୍ଣିତ ହୋଇଛି ତବ ନାମ ଅକ୍ଷର। ବଳଦ ଚତୁର୍ଭୁଜ ହେ ନିରାକାର, ଆଠ ଗଣ୍ଡ ପ୍ରେମୀ ଘରେ ବାସ ତୁମର, ବର୍ଣ୍ଣିତ ହୋଇଛି ତବ ନାମ ଅକ୍ଷର। ଓଁକାର ଶବଦେ ତୋର କମ୍ପେ ମେଦିନୀ, ବୁଢ଼ା ଦେଉ ପାଦ ତଳେ କର ଦୟିନୀ। ଉଦ୍ଧାରି ଧର ହେ ପ୍ରଭୁ ଏ ଧରା ଧର, ବୁଢ଼ା ଦେଉ ଚତୁର୍ଭୁଜ ହେ ନିରାକାର, ଆଠ ଗଣ୍ଡ ପ୍ରେମୀ ଘରେ ବାସ ତୁମର, ବର୍ଣ୍ଣିତ ହୋଇଛି ତବ ନାମ ଅକ୍ଷର। ଡାକ ଦେଉଅଛୁ ଆମ୍ଭେ ଗୁହାରି ଶୁଣ, ବ୍ରହ୍ମାଣ୍ଡ ଯାକ ତ ତୁମେ କର ଭିଡ଼ଣ, ଚାରି ଭୁଜେ ଧରିଅଛ ଭାଳା ଚକର। ବୁଢ଼ା ଦେଉ ଚତୁର୍ଭୁଜ ହେ ନିରାକାର, ଆଠ ଗଣ୍ଡ ପ୍ରେମୀ ଘରେ ବାସ ତୁମର, ବର୍ଣ୍ଣିତ ହୋଇଛି ତବ ନାମ ଅକ୍ଷର। ଜଙ୍ଗରୁ ଜାଗ୍ରମ, ଯଦୁରୁ କଦମ, ଚାନ୍ଦରୁ ଯେ ସୂର୍ଯ୍ୟ, ଛଳ ବଂଶୀ ଭଗେ ନୀଳକୁ ତୁମେ କର ଉଦ୍ଧାର। ଅଷ୍ଟ ଅବରକୁ ତୁମେ କର ଉଦ୍ଧାର। ଆଠ ଗଣ୍ଡ ପ୍ରେମୀ ଘରେ ବାସ ତୁମର। ବୋଲେ ବୁଢ଼ା ଦେଉ କି ଜୟ। ଜୟ ସେବା, ଜୟ ସେବା। ଓମ୍ ଶକ୍ତି ବଡ଼ ଦେଉ ନା। କୋଟି ପୁଣ୍ୟ ବଡ଼ ଦେଉ ନା। ସେବା, ସେବା। ଲିଙ୍ଗୋ ବାବା ନା। ସେବା, ସେବା। ଲିଙ୍ଗୋ ବାବା ନା। ସେବା, ସେବା। ଲିଙ୍ଗୋ ଦାଇ ନା। ସେବା, ସେବା। ଲିଙ୍ଗୋ ଦାଇ ନା। ସେବା, ସେବା। ମା କାଲି कंकालिन दाई ना। सेवा, सेवा। मा काली कंकालिन दाई ना। सेवा, सेवा। उरला के माटी महतारी ना। सेवा, सेवा। उरला के माटी महतारी ना। सेवा, सेवा। उरला के ठाकुर देव ना। सेवा, सेवा। उरला के खिला मुठवा ना। सेवा, सेवा। उरला गाँव की बूढ़ी माई ना। सेवा, सेवा। उरला गाँव की सभी देवी देवता ना। सेवा, सेवा। उरला गाँव की सभी देवी देवता ना। सेवा, सेवा। और इनके द्वारसेनी माता ना। बोड़ेन के द्वारसेनी यया ना। गोंडवाना के सभी देवी देवता ना। 52 गण 57 परगना के देवी देवता ना। 52 गण 57 परगना के देवी देवता ना। आदिशक्ति दुर्गे ना। आदिशक्ति दुर्गे ना। बमलाई यया ना। बमलाई यया ना। बमलेन यया ना। कचना धुरवा ना। कचना धुरवा ना। सिरका दाई ना। सिरका दाई ना। सोने रुपये दाई ना। सोने रुपये दाई ना। सोने रुपये दाई ना। 33 कोटि के देवी देवता ना। 33 कोटि के देवी देवता ना। अपने अपने पुरखा शक्ति ना। अपने अपने पुरखा शक्ति ना। पितृ शक्ति ना। मातृ शक्ति ना। युवा शक्ति ना। युवती शक्ति ना। युवती शक्ति ना। युवती शक्ति ना। आदिशक्ति दुर्गे ना। आदिशक्ति दुर्गे ना। आदिशक्ति दुर्गे ना। धमदागढ़ के महामाई यया ना। धमदागढ़ के महामाई यया ना। लांजीगढ़ के लच्चैन दाई ना। लांजीगढ़ के लच्चैन दाई ना। बैरागढ़ की बूढ़ी माई दाई ना। बैरागढ़ की बूढ़ी माई दाई ना। चंदागढ़ के माँ काली कंकालिन दाई ना। चंदागढ़ के माँ काली कंकालिन दाई ना। राजमंडल के राज राजेश्वरी दाई ना। मंडलगढ़ के राज राजेश्वरी दाई ना। उपस्थित सगा समाज ना। पड़ाल पेंता, सजोर पेंता, वर्ष पेंता, बुढ़ाल पेंता, उपस्थित सगा समाज ना। ब्रह्म शक्ति बड़ा देव ना। गुरु दादा गुरु माता ना। ओम शक्ति दादेव ना। सेवा, सेवा। सगा समाज को सादर सेवा जोहार, जय सेवा, जय गणना, जय बड़ा। ନୂଆପଦର ଫୁଲମଣି ମେତା, ନୂଆ ନୂଆ। ଆଜିର ବୈଠକ ବସା ହେଇଛେ, କାଏଁଥିର୍ ଲାଗି ବସେଇଛେ, ସେମାନେ କିଛି ନାଇଁ ଜାନବାର୍ ନାଇଁ ଆପଣମାନେ। ତ ସେଟା କିନି ଆମର୍ ଗୋଣ୍ଡି ଭାଷା ଦିବସ ଆଜି ପାଳନ କରବାର୍ ଲାଗି ବସିଛେ। ତ ସେ ଭିତରେ କିନି ଆମେ ଅତିଥି ହିସାବରେ ଆମର ସାର୍, ଦାଦାକେ ଡାକିଛୁଁ। ସେ ଆମର୍ ଚାଚା, ଚାଚାକେ। ତ ସେମାନେ କିଛି ମତାମତ ରଖିବେ ଆର୍ କିଛି କହେବେ। ଆଉ ଆମେ ନୂଆପଡ଼ାନୁ ଯେନ୍ ଆମ ସାର୍ ମାନକେ ଡାକିଥିଲୁ, ସେମାନେ ବି, ଆମର ବଜରଙ୍ଗୀ ସାର୍ ଆଉ ଦିନେଶ ସାର୍, ସେମାନେ ବି କିଛି ତାଙ୍କର ମତାମତ ଏମିତି କହେବେ। ତ ସବୁ କିଛି ଟିକେ ଧୈର୍ଯ୍ୟ ସହିତ ଶୁଣବେ। ଖୁସିର ଦିନ, କାହିଁକି ନା ଆମେ ଗୁଣ୍ଡି ଧର୍ମ, ଗୁଣ୍ଡି ଭାଷା, ଏସବୁ ଯେନ୍ ବାହାରକେ ଯାଇଛେ, ସେ ଜାନିଛେ କି ଶିଖିଛେ କି ଦେଖିଛେ କି ଶୁଣିଛେ। ହେଲେ ବି ଏ ଗୁଣ୍ଡି ଭାଷା ପ୍ରଚାର ପ୍ରସାର ଲାଗି ଆଜି ଆମେ ଏ ଛୋଟଟା ଗାଁରେ ଜିଲ୍ଲା ହିସାବରେ ବାଛି କରି ପହଲା ଏ ବର୍ଷ ଆରମ୍ଭ ହେଇଛେ। ସେଥିର୍ଲାଗି ବାହାରୁ ଆମର୍ ନୂଆପଡ଼ାରୁ ଆସିଥିବା ମୁଖ୍ୟ ପ୍ରଚାର ପ୍ରସାରକ ସଭାପତି ମହୋଦୟ ତଥା ଆମ ଛାତ୍ର ସଂସଦର ଉପସ୍ଥିତ ମା ଭଉଣୀ ଜ୍ଞାନୀମାନେ ସମସ୍ତଙ୍କୁ ଏହି ସଭା ତରଫରୁ ବା ମୋ ତରଫରୁ ସମସ୍ତଙ୍କୁ ସ୍ୱାଗତ। ତାପରେ ସୁଦୂରରୁ ଆସିଛନ୍, ଆମକେ କିଛି ଏଇ ଭାଷା ଉପରେ ବା ସଂସ୍କୃତି ଉପରେ, ରୀତି ରିବାଜ ଉପରେ ଆମମାନଙ୍କୁ କିଛି ଉଦ୍ବୋଧନ ଦେବାର ଲାଗି। ସେଥିର୍ଲାଗି ସମସ୍ତଙ୍କୁ ନୀରବତା ସହିତ ଶୁଣିବେ ଏବଂ ଏଇ ଯାହା ଶୁଣିବେ ତାକୁ ଆମେ ଆମର କର୍ତ୍ତବ୍ୟ, ଆମର ଭାଷା, ଆମର ରୀତି ରିବାଜ, ତାହା ପ୍ରଚାର ପ୍ରସାର ଅନ୍ୟ ଜାଗାରେ ମଧ୍ୟ ଅନ୍ୟ ଲୋକ, ଅନୁପସ୍ଥିତ ଥିବା ଲୋକ ବୁଝେଇବି। ଉପସ୍ଥିତ ସୁର୍ଲା ମାଟିର ସମସ୍ତ ମା ଭଉଣୀ, ଭଦ୍ରବ୍ୟକ୍ତି ବୃନ୍ଦ ତଥା ଆମ ନୂଆପଡ଼ାରୁ ଆସିଥିବା GSST ଏବଂ ଟ୍ରଷ୍ଟର ସଭାପତି ତଥା ଗଣଗଣା ସେବା ଟ୍ରଷ୍ଟର ସଭାପତି ଶ୍ରୀଯୁକ୍ତ ବଜରଙ୍ଗ ମାଝୀ ମହୋଦୟ, ସମ୍ପାଦକ ଦିନେଶ ମାଝୀ ମହୋଦୟ ତଥା ଅନ୍ୟାନ୍ୟ ଭାଇମାନେ, ଆଜି ହେଉଛି ଆମ ସମସ୍ତଙ୍କ ପାଇଁ ଏକ ବିଶେଷ ଦିନ, ଯେନ୍ଟାକି ଆଜି ହେଉଛି ଆମର ଗୋଣ୍ଡି ଭାଷା ଦିବସ ଭାବରେ ଆମେ ଆଜିର ଏଇ ଦିବସକୁ ଆମେ ପାଳନ କରୁଛୁ। ତ ଆମେ କେହେ ନାଇଁ ଜାନିଥାଇ ଯେ ଆମର ଗୁଟେ ଭାଷା ଅଛେ, ଗୋଣ୍ଡି ଭାଷା ବୋଲିକରି, ଯେନ୍ଟାକି ଆମେ ଏବେ ତକ୍ ବି ନାଇଁ ଜାନବାରଟା। ଏବେ ବି ସୋର୍ ପାଉଛୁ ଯେ ଆମର ଗୁଟେ ସ୍ପେସିଆଲ ଗଣ୍ଡମନଙ୍କର ଗୁଟେ ଭାଷା ଅଛେ। ଏଟାରୁ ଆଉ ଗୌରବର କଥା କିଛି ନାଇଁ ସେ ଯେ ଆମର ଜାତିକେ ନେଇକରି ଗୁଟେ ଭାଷା ଅଛେ। ତ ଆଜିର ଏଇ ଦିବସରେ ପ୍ରଥମେ ମୁଁ ସମସ୍ତଙ୍କୁ ଆହ୍ୱାନ ଜଣାବି ଯେ ଏଇ ଗୋଣ୍ଡି ଭାଷାକେ ଶିଖବା ଲାଗି ଆମେ ସମସ୍ତେ ପ୍ରୟାସ କର୍ମା ଆଉ ଜାନମୁ, ଯେହେତୁ ଏଟା ହଉଛି ଆମର ମାତୃଭାଷା, ମାର ଭାଷା। ଯେନ୍ ଜାତି ନିଜର ଭାଷାକେ ନାଇଁ ଜାନି, ସେ ଜାତି, ଯେନ୍ ଜାତି ନିଜର ଇତିହାସକେ ନାଇଁ ଜାନି, ସେ ଜାତି ଆଗକେ ନାଇଁ ବଢ଼ି ପାରେ, ନିଜର ପୂର୍ବପୁରୁଷ ମାନକେ ନାଇଁ ଜାନି ପାରେ। କାରଣ ଆମର ଗଣ୍ଡ ଜାତିର ସଂସ୍କୃତି ପରମ୍ପରା ହେଉଛି ମହାନ। ଉପସ୍ଥିତ ଅଛନ୍, ସେ ଆମକୁ ମାର୍ଗଦର୍ଶନ ଜଣାଇବେ। ଦେଉନା, ଗୁରୁ ଦାଦା ଗୁରୁ ମାତା ନା, ଜଙ୍ଗୁ ବାବା ନା, ଜଙ୍ଗୁ ଦାଇ ନା, ଡକ୍ଟର ମୋତିରାମ कंगाली ନା, ଡକ୍ଟର ମୋତିରାମ कंगाली ନା, गणवाना के सभी देवी देवता ନା, ग्राम के सभी देवी देवता ନା, ग्राम के माटी महतारी ନା, राज के माटी महतारी ନା, उपस्थित सगा समाज ନା। ବହୁତ ବହୁତ ଧନ୍ୟବାଦ ଆମର ଫୁଙ୍କନ ଆଜ୍ଞା ଆଉ ଆମର ଗାଁର ବରିଷ୍ଠ ସାମାଜିକ କାର୍ଯ୍ୟକର୍ତ୍ତା ତାଙ୍କର ମତାମତ ଦେଲେ। ଆଉ ଏଠିକାର ଯିଏ ଗୋଣ୍ଡି ଭାଷା ଦିବସ ଉପରେ ସଂକ୍ଷିପ୍ତ ଆକାରେ ତାଙ୍କର ଆଶୀର୍ବାଦ ସ୍ୱରୂପ ସମସ୍ତଙ୍କୁ ନିଜର ମୁଖବାଣୀ ଶୁଣାଲେ। ତ ସବୁଠାରୁ ପ୍ରଥମେ ସେଇ ପରମ ଶକ୍ତି, ପ୍ରକୃତି ଶକ୍ତି, ପଞ୍ଚ ଶକ୍ତି ବ୍ୟକ୍ତି ବଡ଼ାଦାଙ୍କର ଚରଣେ ମୋର ସାଦର ସେବା ଜୁହାର, ନମନ ବନ୍ଦନ। ସାଥେ ସାଥେ ଗୁରୁଦାଦା ଗୁରୁମାତାଙ୍କ ଚରଣେ ସାଦର ସେବା ଜୁହାର। ତାର ସଙ୍ଗେ ସଙ୍ଗେ ଇ ଗାଁର ମାଟି ମହତାରୀ, ଆମର ବଡ଼େନ ରାଜର ମାଟି ମହତାରୀଙ୍କ ଚରଣେ ସାଦର ସେବା ଜୁହାର। ତାର ସଙ୍ଗେ ସଙ୍ଗେ ଆମର ଆଜିକାର ସଭାରେ ଉପସ୍ଥିତ ସମସ୍ତ ପିତୃଶକ୍ତି, ମାତୃଶକ୍ତି, ଯୁବା ଶକ୍ତି, ଯୁବତୀ ଶକ୍ତି, ବାଲ ଶକ୍ତି, ସମସ୍ତଙ୍କୁ ମୋର ତରଫରୁ ତଥା ଗଣନା ସେବା ସଂଘ ଟ୍ରଷ୍ଟ ଏବଂ ଗଣ୍ଡି ଧର୍ମ ସଂରକ୍ଷଣ ସମିତି ଓଡ଼ିଶା ପ୍ରଦେଶ ତରଫରୁ ସମସ୍ତଙ୍କୁ ସାଦର ସେବା ଜୁହାର, ଜୟ ସେବା, ଜୟ ଗଣନା, ଜୟ ବଡ଼ାଦେଓ। ବହୁତ ନିଶ୍ଚିତ ଭାବରେ ଖୁସିର ବିଷୟ ଯେ ଆଜି ହେଉଛି ଗୋଣ୍ଡି ଭାଷା ଦିବସ। ଆଉ ଏହି ଦିବସ ପାଳନ ଉପଲକ୍ଷେ ଆମେ ଏହି ପବିତ୍ର ମାଟି ଆମର ଖୋର୍ଲା ଗ୍ରାମରେ ବସିଛୁଁ। ୟା ପୂର୍ବରୁ କହିବାର ଆଗରୁ କିଛି ମୋର ନିଜର ପରିଚୟ ଦଉଛେଁ। ଯେହେତୁ ଗୋଣ୍ଡି ଭାଷା ଦିବସ, ତାର ଲାଗି ଆମେ କିଛି ନା କିଛି ଗୋଣ୍ଡି ଭାଷାରେ କିଛି ପରିଚୟ କିମ୍ବା କିଛି ଶବ୍ଦ ଗୁଡ଼ିକ ଆମେ କହିଲେ ହିଁ ଆଜିକାର ଦିନଟା ସଫଳ ଆଉ ସାର୍ଥକ ହେବ। ଆଉ ଯେନ୍ ଦିବସଟା ରଖାହଉଛି, ସେ ଦିନଟା ଶୁଭମୟ ହେବ। ତ ନାୱା ପରୋଲ ବଜରଙ୍ଗ ମାଝି ମନ୍ଦା, ନାୱା ନାର ନା କରଗଭାଟା ମନ୍ଦା, ନାୱା ବ୍ଲକ ନା କୁମନା ମନ୍ଦା, ନାୱା ଜିଲ୍ଲା ନା ନୂଆପଡ଼ା ମନ୍ଦା, ନାୱା କୋଟ ନା ଓଡ଼ିଶା ମନ୍ଦା, ନାୱା ପେନ୍ ସୟୁଙ୍ଗ ପେନ୍ତା ପାରି ମନ୍ଦା, ନାୱା ଗୋତ୍ରା କୁର୍ତ୍ତି ମନ୍ଦା, ନାୱା ବଂଶ ନା ସୋମବଂଶ ମନ୍ଦା। ನನ್ನ ಗೋಂಡಿ ಧರ್ಮ ಸಂರಕ್ಷಣೆ ಸಮಿತಿ ଓଡ଼ିଶା ପ୍ରଦେଶ ଆଉନେ ଗୁଣ୍ଡୱାନା ସେବା ସଂଘ ଟ୍ରଷ୍ଟ ନୂଆପଡ଼ା ନେତା ମୁଠୱାଲ ଆନ୍ଦୁ नना कर्मचारी आंदु, नना बैंक ऑफ बड़ौदा कार्यरत କିଆତୁନା। ଏଟା ମୋର ହଉଛି ଗୋଣ୍ଡି ଭାଷାରେ ପରିଚୟ। ହୁଏତ ଆପଣମାନେ ବୁଝିପାରିଥିବେ, ନାଇଁ ପାରିଥିବେ, ଯେହେତୁ ଗୋଣ୍ଡି ଭାଷାଟା କେବେ ନାଇଁ ଶୁଣି, ନାଇଁ ଜାଣି, ନାଇଁ ପଢ଼ି ଓ ନାଇଁ ବି ଦେଖି। ଆପଣମାନେ ଦେଖୁଛନ୍ ଯେନ୍ଟା ଏଇଟା ଆମର ମଝିରେ ଅଛି, ଏଇଟା ଗୋଣ୍ଡି ଲିପି ଏ। ମୁଇଁ ଯେନ୍ଟା କହିଲି ସେଟା ମୁଇଁ କହିଦଉଛେଁ ଓଡ଼ିଆରେ। ମୋର୍ ନାଁ ହଉଛି ବଜରଙ୍ଗ ମାଝୀ, ମୋର୍ ଗାଁ ହଉଛି କରଙ୍ଗାଭଟା, ମୋର୍ ବ୍ଲକ ହଉଛି କୋମନା, ମୋର୍ ଜିଲ୍ଲା ହଉଛି ନୂଆପଡ଼ା, ମୋର୍ ରାଜ ହଉଛି ଓଡ଼ିଶା, ମୋର୍ ଗୋତ୍ର ହଉଛି ଉଟ୍ଟି, ମୋର୍ ବଂଶ ହଉଛି ସୋମବଂଶ, ମୋର୍ ଦେଉ କିମ୍ବା ଦିଆ ହଉଛି ପାଞ୍ଚ ଦିଆ। ମୁଇଁ ଗୋଣ୍ଡି ଧର୍ମ ସଂରକ୍ଷଣ ସମିତି ଓଡ଼ିଶା ପ୍ରଦେଶ ତଥା ଗୋଣ୍ଡୱାନା ସେବା ସଂଘର ମୁଠୱାଲ ମିନ୍ସ ମୁଖିଆ ଅର୍ଥାତ୍ ପ୍ରେସିଡେଣ୍ଟ ଆଏଁ, ଅଟେଁ। ଆଉ ମୋର୍ ବ୍ୟକ୍ତିଗତ ଭାବେ ବ୍ୟାଙ୍କ ଅଫ୍ ବରୋଦାରେ ମୁଇଁ କାମ କରୁଛେଁ ବୋଲି ମୁଇଁ ଗୋଣ୍ଡି ଭାଷାରେ ଆପଣମାନଙ୍କୁ କହିଲି ମୋର୍ ଏଇଟା। ତ ନିଶ୍ଚିତ ଭାବରେ ଆଜି ଗୁଟେ ଆମର ଲାଗି ସମସ୍ତ ଅର୍ଥାତ୍ ଇ ଗୋଣ୍ଡୱାନା ଭୂଭାଗର ଯେନ୍ମାନେ ବସବାସ କରୁଛନ୍, ଆମର କୋଇତପୁର କିମ୍ବା କୋୟାବଂଶୀ ମାନଙ୍କର ଲାଗି ବହୁତ ବଡ଼ ଦିନ ଗୁଟେ, ଯେନ୍ଟା କି ଆଜି ଆମର ଲାଗି ବହୁତ ଗର୍ବ ଆଉ ଖୁସିର ଦିନ। ଆଉ ଇ ଦିନ ହୁଏତ ଆମେ ନାଇଁ ଜାଣିଥାଇ କି ଆମର ଭାଷା ଦିନ ବି ଗୁଟେ ଅଛେ, ଆଉ ଆମର ଲିପି ଦିନ ବି ଅଛେ, ଆଉ ଇ ଦିନଟା ଆମେ ପାଳନ କର୍ମା ବୋଲି। ଆପଣମାନେ ଜାଣିଥିଲେ ସମସ୍ତେ କି ଆମର ଭାଷା ଅଛେ ବୋଲି? ନାଇଁ ଜାଣିଥାଇ। ଆମର ଲିପି ଅଛେ ବୋଲି ଜାଣିଥିଲେ? ନାଇଁ ଜାଣିଥାଇ। କିନ୍ତୁ ଆଜି ସମସ୍ତେ ଜାଣିପାରିଲେ ଯେ ଆମର ଭାଷା ସ୍ୱତନ୍ତ୍ର ଅଛେ। କିଛି ଏନ୍ତା ମୁହେଁ କିମ୍ବା ଟୁଣେ କହେବାରଟା ନାଇଁସେ। ଆମର ସ୍ୱତନ୍ତ୍ର ଭାଷା ଆଉ ଲିପି ଅଛେ, ଆଉ ସେ ଭାଷା ଲାଗି ଆଉ ସେ ଲିପି ଲାଗି ଆମେ ଗର୍ବ କରବାର କଥା। ଯେହେତୁ ଆମେ ଗୋଣ୍ଡି ସଂସ୍କୃତି, ଆମର ଗୋଣ୍ଡି ପରମ୍ପରା, ନେଙ୍ଗ ଦସ୍ତୁର, ନୀତି ନିୟମ, ଆମର ଯେନ୍ ବ୍ୟବସ୍ଥା ଦେଇ ଯାଇଛନ୍, ଆମର ଭାଷା, ଆମର ଲିପି, ସେ ହଉଛେ ଆମର ପରିଚୟ, ଅସଲି ପରିଚୟ। ମାୱା ସଂସ୍କୃତି, ମାୱା ପରମ୍ପରା, ମାୱା ନେଙ୍ଗ ଦସ୍ତୁର, ମାୱା ପାୱନ ପଣ୍ଡୁମ, ମାୱା ବୋଲି ଭାଷା, ମାୱା ଗୋଣ୍ଡି ଭାଷା, ମାୱା ପାନା ପାର୍ସି ଭାଷା, ମାୱା କୋଇତୁର ଭାଷା, ମାୱା ଅସଲି ପହଚାନ ଆନ୍ଦୁ। ଅର୍ଥାତ୍ ମୋର୍ ସଂସ୍କୃତି, ମୋର୍ ଧର୍ମ, ମୋର୍ ଗୋଣ୍ଡି ଧର୍ମ, ମୋର୍ ନେଙ୍ଗ ଦସ୍ତୁର, ମୋର୍ ପରମ୍ପରା, ମାୱା ପରିଧାନ, ମାୱା ଅସଲି ପହଚାନ ଆନ୍ଦୁ। ଅର୍ଥାତ୍ ମୋର୍ ପରିଧାନ, ମୋର୍ ଭାଷା, ମୋର୍ ଲିପି ହଉଛେ ଅସଲି ପରିଚୟ। ତାର୍ ନୁ ପରିଚୟ ଆମେ କିଛି ଦେଇ ନି ପାରୁଁ। ଯଦି ମୁଇଁ ଜଣେ ଗୋଁଡ଼ ବୋଲି କହେବି, ବେଲେ ମୋର୍ ପରିଚୟ କେନୁ ଆସବା? କିମ୍ବା ମୁଇଁ ଗୋଁଡ଼ ସମାଜରୁ ଆଇଛେଁ, କିମ୍ବା ମୋର୍ ସମାଜ ଗୋଁଡ଼ ଏ ବୋଲି କହେମା, ବେଲେ କାଣା ହେବା ସେଟା ପରିଚୟଟା? ଆମର୍ ମୁଖ୍ୟତଃ ସ୍ୱତନ୍ତ୍ର ପରିଚୟ ହଉଛେ ଆମର୍ ସଂସ୍କୃତି, ଆମର୍ ପରମ୍ପରା ଅଛେ, ଆମର୍ ନେଙ୍ଗ ଦସ୍ତୁର ଅଛେ, ଆମର୍ ବିଭିନ୍ନ ପ୍ରକାର ପ୍ରାକୃତିକ ଆଧାରରେ ଆମର୍ ତିହାର ମାନେ ଅଛେ କିମ୍ବା ପର୍ବପର୍ବାଣୀ ଅଛେ, ଆଉ ସ୍ୱତନ୍ତ୍ର ଭାବରେ ଲିଖିତ ଆକାରେ ଯେନ୍ଟା ଆମର୍ ଗୋଣ୍ଡି ଭାଷା ଆଉ ଲିପି ଅଛେ, ସେ ହିଁ ଆମକୁ ସ୍ୱତନ୍ତ୍ର ପରିଚୟ ଦେଇପାରସି, ଆଉ ତାର୍ ଦ୍ୱାରା ହିଁ ଆମେ ପରିଚିତ ହେଇପାରସୁଁ, ଆଉ ତାର୍ ଦ୍ୱାରା ହିଁ ଆମେ ସମାଜ ପରିଚିତ ହେସି। ବିନା ସଂସ୍କୃତିରେ, ବିନା ଭାଷାରେ କୌଣସି ସମାଜ ତାଙ୍କର ଅସ୍ତିତ୍ୱ ନା ରହେ, ସେ କେବେ ବି ପରିଚୟ ଦେଇ ନି ପାରେ। ତ ସେ ସଂସ୍କୃତି, ଭାଷା, ପରମ୍ପରା, ନେଙ୍ଗ ଦସ୍ତୁର ହିଁ ହଉଛି ସେ ସମାଜର ମେରୁଦଣ୍ଡ। ଆମର ଯେନ୍ତା ପଛଆଡ଼େ ପିଠର ହଡ୍ଡି ଅଛେ ନା, रीढ़ का हड्डी ବୋଲି କହେସନ୍ ଯେନ୍ଟା, ଆମର ବୋନ୍, ହାଡ଼, ସେଟା ହଉଛି ଆମର ମେରୁଦଣ୍ଡ। ସେ ଭଳିଆ ଆମର ସଂସ୍କୃତି, ପରମ୍ପରା, ନେଙ୍ଗ ଦସ୍ତୁର ହିଁ କାଣା ଅଛେ, ଆମର ମୁଖ୍ୟ ମେରୁଦଣ୍ଡ ଅଛି। ଆଉ ସେ ଥିଲେ ହିଁ ଆମେ ବଞ୍ଚି ପାରମା, ଆଉ ଆମର ପରିଚୟ ଦେଇ ପାରମା, ଆଉ ଆମେ କାଣା କରି ପାରମା, ଆଗାମୀ ପିଢ଼ିକେ ସ୍ଥାନାନ୍ତରଣ କରିପାରମା, ତାର ଦ୍ୱାରା ଆମେ କିଛି କରି ନାଇଁ ପାରୁ। ତାପରେ ସଂକ୍ଷିପ୍ତରେ, ଏ ତ ବେଶୀ ନେଲେ ଟାଇମ୍ ଅଧିକା ହେଇଯିବା, ଆମକୁ ଫିର ଯିବାର ଅଛେ 100 କିଲୋମିଟର। ତ ବିଶେଷ ଭାବରେ ବେଶୀ ନାଇଁ କହେଁ, ଭାଷା କେନ୍ ଭଳିଆ ଉତ୍ପନ୍ନ ହେଇଛେ, ଆଉ ଆଜିକାର ଯେନ୍ ବବା ଆମର ଇଏ କିଲା ମୁଠୁଆ କହୁଁ କିମ୍ବା ଝାକର ପାଥର କହୁଁ, ପାଞ୍ଚଟା ପୁଞ୍ଜି ମାରିଥିଲେ, ସେ ପାଞ୍ଚଟା ପୁଞ୍ଜି ବିଷୟରେ କହୁଛେଁ। ହୁଏତ ସମୟ କମ୍ ଥିଲା, ନାଇଁ ତ ବଡ଼ାଦଙ୍କର ଯିଏ ଯେନ୍ ଭଳିଆ ଆମେ ପୂଜା କରସୁଁ, ସେ ଭଳିଆ କରିନା ଆମେ ବୁଝେଇଥିତୁଁ। ତ କିଛି ନାଇଁ, ଏଟା ତ ଆରମ୍ଭ ହେ, ଆଉ ଅଛେ, କେବେ ଆଉ ବି ଆସମା, ଯେହେତୁ ଅନେକ ଦିନ ସଂଘର୍ଷ କରବାର ପଡ଼ବା ଆମକୁ ପ୍ରଚାର ପ୍ରସାର ଲାଗି। ତ ବିଶେଷ କରି ପାଞ୍ଚଟା ପୁଞ୍ଜି ମାରିଥିଲେ, ପାଞ୍ଚଟା କୁଡ଼ି ଦେଇଥିଲେ ଆମର ବବା, ଆଉ ସେ ପାଞ୍ଚ ଶକ୍ତି ହିଁ ଆମର ବୁଢ଼ା ଦେଉ କିମ୍ବା ବଡ଼ା ଦେଉ ଯେନ୍ଟା କହୁଁ, ସେଟା ହିଁ ଆମର ପାଞ୍ଚ ଶକ୍ତି। ସେ ପାଞ୍ଚ ତତ୍ତ୍ୱ ହିଁ ଆମର ସବୁ କିଛି। ଆପଣମାନେ ଜାଣିଥିବେ, ଭଗବାନ ଜାଣିଛନ୍ ମା ମାନେ? ଭଗବାନ ମୁଇଁ ଆପଣମାନଙ୍କର ଠାରୁ ବି ଶିଖବାର ଲାଗି ଆସିଛୁଁ, ଆଉ ଆମେ ଯେନ୍ଟା ଜାଣିଛୁଁ ଆପଣମାନଙ୍କୁ ଶିଖାବାର ଲାଗି ଆସିଛୁଁ। ଆମେ ବି ନାଇଁ ଜାଣିଥାଇ, ଆଉ ଆମେ ବି ଏବେ ପତେ ନାଇଁ ଜାଣବାର। ଆମର ବାବା ମାନେ ଯେନ୍ ଭଳିଆ ଜାଣବେ, ସେ ଭଳିଆ ଆମେ ନାଇଁ ଜାଣୁ। ଆମର ଭୂମିକା ମହୋଦୟ ବି ଅଛନ୍, ସେ ତ ଆମର ନୁ ବେଶୀ ଜାଣୁଥିବେ। ତ ଭଗବାନ ବେଲେ କାଣା? ଆମର ଗୋଁଡ଼ ସମାଜରେ, ଆମର ଗୋଁଡ଼ ସଂସ୍କୃତିରେ ଭଗବାନ କାକେ ମାନସୁଁ, କେନ୍ ଭଗବାନକେ ମାନସୁଁ? ଟିକେ ଚର୍ଚ୍ଚା ହେଲେ ଭଲ୍ ଲାଗବା। ଯେହେତୁ ମୁଇଁ ଇନ ଭାଷଣ ଦେବାର ଲାଗି ନାଇଁ ଆସବାର, ଆଉ ଯେନ ଗଲେ ବି ଆମର ଟ୍ରଷ୍ଟ କିମ୍ବା ଆମର ଗୋଣ୍ଡି ଧର୍ମ ସଂରକ୍ଷଣ ସମିତି ଭାଷଣ ଦେଇ ନାଇଁ ଯାଉଁ, ଆଉ ଆମେ ଭାଷଣ ମାରି ବି ନାଇଁ ଜାଣୁ। ଆମେ କଥାବାର୍ତ୍ତା ଆପସରେ କରବାଟା ହିଁ ଭଲ୍ ହେସି ଆଉ ବେଶୀ ଅଧିକା ଜାଣିପାରବୁ। ଅର୍ଥାତ୍ ଭଗବାନ ବେଲେ କାଣା? ପଞ୍ଚତତ୍ତ୍ୱ। ସେ ପଞ୍ଚତତ୍ତ୍ୱ କାଣା ଆପଣମାନେ ଜାନିଛନ୍, ମା ମାନେ? ନାଇଁ ଜାନି କି ଜାନିଛନ୍? ହଁ ୟା ନା କହନ୍ ନା। ଇଙ୍ଗେ ନା ନା। ଠିକ୍ ଅଛେ, ମୁଇଁ କହି ଦଉଛେଁ, ପାଞ୍ଚଟା ଶବ୍ଦରୁ ହିଁ ନେଇକିନା ଭଗବାନ କାଣା ହେଇଛେ, ଗଠିତ ହେଇଛେ ସେ ପାଞ୍ଚ ଶବ୍ଦରେ। ଆଉ ସେ ଭଗବାନ କିଏ ଅନ୍ ଆଉ କାଣା ଅନ୍, ଆଉ ଆମର ଗୋଁଡ଼ ସଂସ୍କୃତିରେ ରୀତି ରିବାଜରେ ସେ ପାଞ୍ଚଟା ତତ୍ତ୍ୱକେ ଆମେ କେନ୍ ତତ୍ତ୍ୱ ବୋଲି ଜାଣସୁଁ, ସେଟା ମୁଇଁ ବୁଝଉଛେଁ ସଂକ୍ଷିପ୍ତରେ। ଯେନ୍ଟା ପାଞ୍ଚଟା, ଭ, ଗ, ବ ରେ ଆକାର ଲାଗିଛେ ବେଲେ ଦୁଇଟା ହେଇଗଲା, ବ ଆଉ ଆ। ଭ, ଗ, ବା, ବ, ଆ, ନ। ହେଲା, ଭ, ଗ, ବ, ଆ, ନ, ପାଞ୍ଚଟା ଅକ୍ଷର ହେଲା। ଏଇ ପାଞ୍ଚଟା ହେଇକିନା କାଣା ହେଇଛେ, ଭଗବାନ ଶବ୍ଦଟା ତିଆରି ହେଇଛେ କିମ୍ବା ଗଠନ କରାଯାଇଛେ। ତ ଭ ରେ କାଣା ହେଲା? ପ୍ରଥମ ହେଲା ଭ ରେ ଭଗବାନ। ଭଗବାନ, ଭଗବାନ ବେଲେ ଭ ରେ ଭୂମି। ଭୂମି ହଉଛେ କାଣା? ମାଟି। ଆପଣମାନେ ବସିଛନ୍, ଇ ମାଟି ହିଁ ଆମର୍ କାଣା ଏ? ଭଗବାନ ଏ। କାଏଁ ଲାଗି? କେନ୍ତା ଭଗବାନ ହେଲେ? ହେଁ? ସେ ପ୍ରକୃତି ଏ କି ନି? ସାର୍। ତାକେ କିଏ ଗଢ଼ିଛେ? ନାଇଁ ଗଢ଼ି। ଆପେ ଆପେ ସୃଷ୍ଟି ହେଇଛେ। ତ ସେବେ ସେ ଇ ଧରତୀ, ଇ ମାଏଟ୍ କେବେ ଜନ୍ମ ନେଇଥିଲା? ଜାଣିଛନ୍ ଆପଣମାନେ, ବାବା ମାନେ? ହେଟା ଜାନଲେ ତ ବେଦ ଶାସ୍ତ୍ର କହିଲେ ହେଟା କେ ବିଶ୍ୱାସ କରତେ କେ? ମାତର ଉତ୍ପତ୍ତିଟା ବେଦ ଶାସ୍ତ୍ର ଥି ବି ଅଛି। ଏଇଟା ନାଇଁ ହେଲା କି ମଣିଷ କି ଆର୍ ଅନ୍ୟାନ୍ୟ ଉତ୍ପତ୍ତି ହେଇଛି କେଁ? ହଁ। କେହି ନାଇଁ ଜାনো। ହଁ, ସେଟା। ତ କେବେ ଜନ୍ମ ହେଲା ମାଟି ଆଉ କେବେ ମରବା? କିନ୍ତୁ ଆମେ କେବେ ମରମା? ପାଖାପାଖି 60 ବର୍ଷ କି 70 ବର୍ଷ ଜିକିନା ଆମେ ମରିଯିମା। ଏଟା ସତ୍ୟ ଏ। କିନ୍ତୁ ଇ ମାଏଟ୍ କେବେ ମରବା ଆମେ ଜାନୁଛୁଁ? ନାଇଁ ଜାନି। ବେଲେ କେବେ ଜନ୍ମ ନେଲା ଆଉ କେବେ ମରବା, ସେଟା ଆମେ ନାଇଁ ଜାନି। ଆଉ ଯାର୍ ବିନା ଆମେ ବଞ୍ଚି ନାଇଁ ପାରୁ। ଆମେ କେବଳ ନାଇଁ, ମଣିଷ ଜାତି ନାଇଁ, ପୁରା ଜୀବ ଜଗତ, ଚାଣ୍ଟିରୁ ନେଇକିନା ହାତୀ, ଅର୍ଥାତ୍ ଯେତେ ବି ଆମର ଜୀବ ଜଗତରେ ଯାଣା ବି ଅଛି, କୀଟ ପତଙ୍ଗରୁ ନେଇକିନା ଜୀବଜନ୍ତୁ ନେଇକିନା ମନୁଷ୍ୟ ପତେ, ଯଦି ଧରତୀ ନାଇଁ ଥିବା, ଇ ମାଏଟ୍ ନାଇଁ ଥିବା, ବେଲେ ଆପଣମାନେ ବଞ୍ଚି ପାରବେ? ବଞ୍ଚି ପାରବେ କେଁ ମା ମାନେ? ହଁ କି ନାଇଁ ଟିକେ ଦିଅନ୍। ହେଁ? ନାଇଁ ନା? ହେଁ? ନାଇଁ ତ? କି ହଁ? ଏଟା ବି ଦେବେ କି ନାଇଁ? ଆମେ? ହଁ। ମତେ ବି ଭଲ୍ ଲାଗବା, ଆପଣମାନଙ୍କର ଥ୍ରୁ ଆସଲେ ମତେ ଭଲ୍ ଲାଗବା। ତ ଇ ମାଏଟ୍ ଆମର୍ ସବୁ କିଛି, ଇଥିରେ ଆମେ ବସବାସ କରୁଛୁଁ, ଇଥିରେ ଖେଲକୁଦା କରୁଛୁଁ, ଇଥିରେ ସବୁ ପ୍ରକାର ହିଁ ନାନା ପ୍ରକାର ଆମେ ଇନ କରୁଛୁଁ। ଆଉ ସବୁ କିଛି ହିଁ ଇନ ହଉଛେ। ଆଉ ଇ ତାର୍ ଲାଗି, ଅର୍ଥାତ୍ ଇ ମାଏଟ୍ ଲାଗି ଆମେ ଯଦି ନାଇଁ ରହେଲେ ସେ ଆମେ ବଞ୍ଚି ନାଇଁ, ଅର୍ଥାତ୍ ଆକାଶ, ଆକାଶ, ଆକାଶ ନାଇଁ ଥିଲେ ବଞ୍ଚି ପାରବେ? ହେଁ? ବଞ୍ଚି ପାରବେ କେଁ? ନାଇଁ ପାରୁ। ଆଉ ଆକାଶ ନାଇଁ ଥିଲେ ପାଏନ୍ ବି ନାଇଁ ଆସେ, ପୁରା ନ ଛାରଖାର ହେଇଯିବା। ତ ଯେନ୍ ଜିନିଷ ନାଇଁ ଥିଲେ ଆମେ ବଞ୍ଚି ନାଇଁ ପାରୁ, ସେ ହଉଛି ଆମର ଭଗବାନ। ତ ଦ୍ୱିତୀୟ ହେଲା ଆକାଶ କିମ୍ବା ଯେନ୍ ଗଗନ କହୁଛୁଁ, କରି ଗଗନ ଆକାଶ। ସେ କେବେ ଉତ୍ପତ୍ତି ହେଇଛେ, କିଏ ଜାଣିଛନ୍? ନାଇଁ ଜାଣି। କେବେ ମରବା? ନାଇଁ ଜାଣି। ବେଲେ ଯେନ୍ ଜିନିଷଟା ଅଜର ଅମର ଅବିନାଶୀ, ଅର୍ଥାତ୍ ସବୁବେଲେ ଅମର ଏ, ସବୁବେଲେ ଅବିନାଶୀ ଏ, ଆଉ ସବୁବେଲେ ଅଜର ଏ, ଅଜର ଅର୍ଥାତ୍ ପୁରା ସବୁବେଲେ ସେ ଭଲିଆ ହିଁ ଥିବା, ତାକୁ କିଛି ନାଇଁ ହୁଏ। ଆଜି ଆମେ ଜନ୍ମ ନେଲୁ, ଆମକୁ 30-40 ବର୍ଷ ହେଇଗଲା, ଆମେ ଛୁଆ ବେଲେ ଯେନ୍ ଭଲିଆ ଥିସୁଁ, ଏବେ ଆମର ମୁହଁଟା କି ଶରୀରଟା ସେ ଭଲିଆ ଥିସି କେଁ? ଚେଞ୍ଜ ହେସି ନା, ପରିବର୍ତ୍ତନ ହେସି କି ନି? କିନ୍ତୁ ଇମାନଙ୍କର ପରିବର୍ତ୍ତନ ହେସି ନାଇଁ। ତ ଯେ ଅଜର ଅମର ଅବିନାଶୀ, ସେ ହିଁ ଆମର ଲାଗି ଭଗବାନ ହେ। ତ ଦ୍ୱିତୀୟ ନମ୍ବର କାଣା? ଗଗନ। ତୃତୀୟ ନମ୍ବର ହେଲା ଭଗ, ବା ରେ ବାୟୁ। ବାୟୁ ବୋଇଲେ ପବନ। ପବନ ନାଇଁ ଥିଲେ ବଚବେ? ହେଁ? ବଚି ପାରବେ? ନାଇଁ ପାରୁ। ଏବେ ବି ଇନ 10 ମିନିଟ ସମସ୍ତଙ୍କର ନାକ୍ କେ ଯଦି ଆମେ କାଣା ବନ୍ଦ କରି ଦେମା, ବଚି ଯିବେ? ହେଁ? ସମସ୍ତେ ପରଛା। ଅର୍ଥାତ୍ ସେ କେବେ ଜନ୍ମ ନେଇଛେ ନାଇଁ ଜାଣି, ସେ କେବେ ମରବା ନାଇଁ ଜାଣି। ସେ ଅଜର ଅମର ଅବିନାଶୀ, ସେ ବି ସବୁବେଲେ ସେ ଚାଲିଛେ, ସେ କେବେ ବି ବନ୍ଦ ନାଇଁ ହୁଏ। ସେମାନେ ସବୁବେଲେ ଆମର ଲାଗି ଉପକାର ଦଉଛନ୍, ଆମକୁ ସେବା ଦଉଛନ୍, କିନ୍ତୁ ଆମେ ସେମାନଙ୍କୁ କିଛି ଦେଇ ପାରୁଛୁଁ କେଁ? ନାଇଁ। ତ ସେମାନେ ସବୁବେଲେ ଆମକୁ ଦଉଛନ୍, ଆଉ ତାର ଲାଗି ହିଁ ଆମେ ବଚି ପାରୁଛୁଁ। ତ ସେ ଆମର ଭଗବାନ ହେଲା। ତୃତୀୟ ନମ୍ବର। ଚତୁର୍ଥ ନମ୍ବର ଭଗ ବା, ଆ ମତଲବ ଅଗ୍ନି। ଅଗ୍ନି କେନ୍ତା ଭଗବାନ ହେଲା କହୁଥିବେ ମା ମାନେ, ହେଁ? ସକାଲ ପହଲେ ତ ଆମେ ଜୁଏ ଜାଲୁଛୁଁ ଆଏଗ୍ ଦେବତା କେ, ଆଉ ଭଗବାନ କେନ୍ତା ହେଲା ବୋଲି ସନ୍ଧ୍ୟା ସକାଲେ, ହେଁ? ଆଗ୍ ନାଇଁ ଥିଲେ ବଚି ପାରବେ କେଁ? ହେଁ? ବଚି ପାରବେ ମା ମାନେ? ସକାଲେ ଚା କି ସେ ବାସି ଫୁଟେ ଆପଣ ମାନେ ରାନ୍ଧସନ୍, ଲିଭି ଗଲେ ଆପଣ ବଚୁଛନ୍ କି ନି? ବଚୁଛନ୍ କି ନି? ନାଇଁ ବଚି? ହେଁ? ଅର୍ଥାତ୍ ଅଗ୍ନି ମିନ୍ସ କାଣା? ଉତ୍ତାପ। ଉତ୍ତାପ ମିନ୍ସ ଆମର ସୂର୍ଯ୍ୟର କିରଣ, ଅର୍ଥାତ୍ ସୂର୍ଯ୍ୟର ଉତ୍ତାପ। ଆମର ଶରୀରରେ ଉତ୍ତାପ ଅଛେ, ଗରମ ଅଛେ କି ନି? ଅଛେ ତ? ଆଉ ଯଦି ପୁରା ଥଣ୍ଡା ହେଇଯିବା ବେଲେ କାଣା ହେବା? ଖତମ ହେବା କି ନି? ଯାର ଶରୀରରେ ଦେଖବ ଟୋଟାଲି ତାପମାତ୍ରା ପୁରା କମିଯିବା ବେଲେ ତାର ଥଣ୍ଡା ହେଇଯାଏସି। ତାପରେ କାଣା କରସନ୍? ସେକା ପୂଜା କରିକିନା ଡକ୍ଟର ଘର ନେସନ୍ କି ନି? ଆଉ ଯଦି ସେ ଡକ୍ଟର ଘର ନାଇଁ ନେଲେ କାଣା ହେତା? ପୁରା ଥଣ୍ଡା ହେଇଗଲେ ମରି ଯାଏତେ କି ନି? ମରି ବି ଯାଏସନ୍ କି ନି? ତ ଆମର ଶରୀରରେ ତାପମାତ୍ରା ଅଛେ, ଆଉ ଯଦି ସେ ତାପମାତ୍ରା ନାଇଁ ଥିଲେ କାଣା ହେବା? ଆମେ ମରିଯିମା। ତ ସେ ଶକ୍ତି ରୂପରେ କାମ କରସି। ତ ସେଟା ଅଗ୍ନି ମିନ୍ସ ସେଟା ଏ। ତାପରେ ଅଗ୍ନି ନ ହେଲା, ତାପରେ ଲାଷ୍ଟରେ ନ, ଆ ରେ ଅଗ୍ନି, ନ, ନ ରେ ନୀର, ନୀର ବେଲେ ଜଳ, ପାନି। ପାନି ବିନା ବଞ୍ଚି ପାରବେ? ନାଇଁ। ବଞ୍ଚି ପାରବେ ମା ମାନେ, ବାବା ମାନେ? ବଞ୍ଚି ହେବା? ନାଇଁ ହୁଏ ନା? ତ ସେ କେବେ ଜନ୍ମ ନେଇଛେ ପାନିଟା, ଆମେ ନାଇଁ ଜାଣି। କେବେ ମରଣ ହେବା, ସେଟା ବି ନାଇଁ ଜାଣି। ଆଉ ସେଟା ବି ସବୁବେଲେ ଅହରହ ଆମକୁ ସେବା ଦଉଛେ, ଆଉ ସବୁ ପ୍ରାଣୀ ଜଗତ କେ ବି ସେବା ଦଉଛେ। ତ ଯେନ୍ ଜିନିଷଟା ଆମେ ନାଇଁ ଥିଲେ ଆମେ ବଞ୍ଚି ନାଇଁ ପାରୁଁ, ଆଉ ସବୁବେଲେ ଆମକୁ ସେ ସେବା ଦଉଛେ, ଆଉ ଅଜର ଅମର ଅବିନାଶୀ, ସବୁବେଲେ ସେ ଅଜର ଅମର ଅବିନାଶୀ ଏ, ସେ ସବୁବେଲେ ଅମର ଏ, ସେ ସବୁବେଲେ ଜିନ୍ଦା ଏ, ଆଉ ସେ ଯଦି ନାଇଁ ହେଲେ ଆମେ ବଞ୍ଚି ନାଇଁ ପାରୁଁ। ତ ସେ ପାଞ୍ଚଟା ଶକ୍ତି ମହାଶକ୍ତି ଏ, ଆଉ ସେ ପାଞ୍ଚ ଶକ୍ତିରୁ ମହାଶକ୍ତି ଆଉ କେନ୍ସି ଶକ୍ତି ବଡ଼ ନାଇଁ ନା। ସେ ପାଞ୍ଚଟା ଶକ୍ତି ଯେତେବେଲେ ସମାହିତ ହେସି, ସେତେବେଲେ ହିଁ ବଡ଼ାଦେଉଙ୍କର ସୃଷ୍ଟି ହେସି। ଆଉ ବଡ଼ାଦେଉ ସେ ସୃଷ୍ଟି ତ ନୁହେଁ, ସେଟା ହିଁ ଆମେ ବଡ଼ାଦେଉ କହେସୁଁ, ହେଲା। ତ ସେ ପାଞ୍ଚଟା ଆମର ବବା କାଣା କରିଛନ୍, ପୁଞ୍ଜି କିମ୍ବା ଆମର ମୁଠ ଇଏ ଦେଇଛନ୍, ଯେନ୍ଟା କି ପାଞ୍ଚଟା ପୁଞ୍ଜି, ଆଉ ସେଟା ହିଁ ଆମର ବଡ଼ାଦେଉ ଏ, ଆଉ ସେଟା ହିଁ ଆମର ଭଗବାନ ଏ। ଆଉ ଇତାର ଛଡ଼ା ଆମର କେନ୍ସି ଭଗବାନ ନାଇଁ ନା। ତାକେ ହିଁ ଆମେ ଗୋଁଡ଼ ଯେନ୍ ମାନେ ଅଛୁଁ, କିମ୍ବା ଗୋଁଡ଼ ସଂସ୍କୃତିରେ, କିମ୍ବା ଗୋଁଡ଼ ଗୋଣ୍ଡି ଧର୍ମ ସଂସ୍କୃତିରେ ଆମର ପାଞ୍ଚ ତତ୍ତ୍ୱକେ ହିଁ କାଣା କୁହାଯାଏସି? ବଡ଼ାଦେଉ କହେସି। ଆଉ ଇ ଶରୀରରେ ହିଁ ଆମର ପାଞ୍ଚ ତତ୍ତ୍ୱ ବିରାଜମାନ ଅଛେ, ହେଲା। ଧରତୀ, ମାଏଟ୍, ପବନ, ନିଆଁ, ବାୟୁ, ଜଲ୍ ସବୁ ଇଥିରେ ସମାହିତ ଅଛେ। ଆଉ ଯେତେବେଲେ ଆମର୍ ଶରୀରରେ ସମାହିତ ହେସି, ସେତେବେଲେ କାଣା ହେସି? ତତ୍ତ୍ୱ ହିସାବେ କାମ କରସନ୍। ଆଉ ଯଦି ବି ସେନୁ ପାଞ୍ଚଟା ତତ୍ତ୍ୱରୁ ଯଦି ବି ଗୁଟେ କମିଯିବା ଆମର୍ ଶରୀରରେ, ବେଲେ ଆମେ ବଚି ନାଇଁ ପାରୁ, କେ ବି ବଚି ନାଇଁ ପାରନ୍। ଆଉ ଇ ପାଞ୍ଚଟା ତତ୍ତ୍ୱ ଦ୍ୱାରା ହିଁ ଇ ସଂସାରରେ, ଇ ପୃଥିବୀରେ, ଇ ଧରାରେ ଯେତେ ବି ଜୀବ ଜଗତ କିମ୍ବା ଜୀବଜନ୍ତୁ କିମ୍ବା କୀଟ ପତଙ୍ଗ କିମ୍ବା ମନୁଷ୍ୟ ଯେନ୍ ବି ଜନ୍ମ ନେଇଛେ, ସେ ପାଞ୍ଚଟା ତତ୍ତ୍ୱ ହିଁ କାଣା ହେଇଛେ, ଜନ୍ମ ନେଇଛେ, ତାକର ଦ୍ୱାରା ହିଁ ସୃଷ୍ଟି ହେଇଛେ। ତ ଇଟା ହିଁ ବଡ଼ା ଦେଉ ଏ। ବୁଢ଼ା ଦେଉ ବି ଆମେ କହେସୁଁ। ବୁଢ଼ା ଦେଉ କାଏଁ ଲାଗି କହେସୁଁ? ବୁଢ଼ା ଦେଉ କାଏଁ ଲାଗି? ତାର୍ ରୁ ଆଉ ବୁଢ଼ା ଅଛନ୍ କେଁ କିଏ? ନାଇଁ। ନାଇଁ ନା। ଇ ଧରତୀରୁ ବୁଢ଼ା କିଏ ଅଛନ୍? ନାଇଁ ନା। ଇ ପାଣିରୁ ବୁଢ଼ା କିଏ ଅଛନ୍? ନାଇଁ ନା। ଇ ଅଗ୍ନିରୁ ବୁଢ଼ା କିଏ ଅଛନ୍? ନାଇଁ ନା। ଏ ବାଦଲରୁ କିଏ ବୁଢ଼ା ଅଛନ୍? ନାଇଁ ନା। ତ ସେ ଅନୁସାରେ ଆମେ ତାଙ୍କୁ ବୁଢ଼ା ଦେଉ ବି କହେସୁଁ। ତ ବଡ଼ା ଦେଉ ଆଉ ବୁଢ଼ା ଦେଉରେ ବି ତଫାତ୍ ଅଛେ। ଖାଲି ଏକ ତଫାତ୍ ଭିତରେ ଜଣେଇ ଦେଉଛେଁ। ହୁଏତ ସମସ୍ତେ କହେସନ୍ କି କହୁଛୁଁ, ସେମାନେ ବଡ଼ା ଦେଉ ବୋଲି କହେସନ୍, ଆଉ ଆମର୍ ଓଡ଼ିଆ ମାନେ ବୁଢ଼ା ଦେଉ ବୋଲି କହେସୁଁ ବୋଲି କହେସନ୍। ମା ମାନେ ଶୁଣିଛନ୍ ତ ଏନ୍ତା? କିନ୍ତୁ ସେଟା ଆମେ ଯଦି ତର୍କ ବିତର୍କ କର୍ମା, ତଫାତ୍ ଜାଣମା, ବେଲେ ସେଟା ଅଲଗା ହେଇପାରସି। ଏବେ ଗୁଟେ ଉଦାହରଣ ଦଉଛେଁ। ଆମେ ଆମର୍ ବବା ମାନେ କି ବାପା ମାନେ ତିନ୍ ଭାଇ, ହେଲା। ବେଲେ ବଡ଼ ବାପା କାଣା? ବଡ଼ ବାପା, ବାପା ଆଉ କାକା ତିନ୍ ଜଣ ସମାନ ହନ୍ କି ଅଲଗା ଅଲଗା ହନ୍? ଅଲଗା ଅଲଗା ନା କି ସମାନ? ବଡ଼ ବଡ଼ ଏ, ସାନ ସାନ ଏ, ବାପା ନିଜର ବାପା ଏ, ମଝିଆ। ତ ସମାନ ଏ କି ଅଲଗା ଏ? ଅଲଗା ହେଲା ନା? ବୁଝବାର ଲାଗି ଚେଷ୍ଟା କର ଭଉଣୀ ମାନେ, ଯେହେତୁ ଏବେ ପଢୁଛ, ହୁଏତ 10, +2, 8, 9 ପଢୁଛ। ମାର ଗର୍ଭ କିନ୍ତୁ ଅଲଗ ଅଲଗ। ହଁ। ସମାନ ନାଇଁ ନା, ସମାନ ନାଇଁ ନା। ତ ସେ ଭଳିଆ। ଭଗବାନ 56 କୋଟି ଜୀବ ଭିତରେ ସବକ ଭିତରେ ଭଗବାନ ବିରାଟ। ହଁ, ବିଲକୁଲ। ତ ବଡ଼ା ଦେଉ କହିଲେ ଆମର ଯେନ୍ଟା ପଞ୍ଚ ଶକ୍ତି କହିଲେ, ଆମର ପାଞ୍ଚଟା। ଆଉ ସମସ୍ତଙ୍କର ବଂଶ ଅନୁସାରେ, ଦିଆ ଅନୁସାରେ ଗୋଟେ ଗୋଟେ ବୁଢ଼ା ଦେଉ। ମୋର ହଁ, ସେଟା ବିଲକୁଲ, ବିଲକୁଲ। ସେଟା ଏବେ ଆମର ବିଶେଷ ତ ଟାଇମ୍ ନାଇଁ ନା, ନାଇଁ ତ ମୁଇଁ ପୁରା ଆଠଟା ସାଗା ବନ୍ଧୁ ଆମେ ଚଲ ପରିଚଳନ କିମ୍ବା ଆମେ ଅଛୁଁ, ଯେନ୍ଟା କି ଇନ ସୋରି, ନେଟି, ମରକାମ, ତିନ୍ ଦିଆ, ଚାର୍ ଦିଆ ହେଲା ନେତାମ, ପାଞ୍ଚ ଦିଆ ହେଲା ପୁଟ୍ଟି, ଛଅ ଦିଆ ହେଲା ମୋଟି ଆଉ ଜଗତ, ଆଉ ସାତ ଦିଆ ହେଲା ମରେଇ। ଏଟାକେ ସମସ୍ତେ ଗଣବେ ବେଲେ ଆଠଟା ହଉଛେ। ତ ଇତାର ଲାଗି ଆମେ ଅଷ୍ଟବର୍ଗ କହେସୁଁ, ଅଷ୍ଟବର୍ଗ ବନ୍ଧୁ। ତ ଇଟା ଯେନ୍ଟା ହେଲା, ଦୀପ ଯଦି ମୁଇଁ ଜଲେଇଥିତି ବେଲେ ସେଟା ବି ବୁଝେଇ ଦେତି। ଏବେ ବି କହି ଦଉଛେଁ, ଆମର ପାଞ୍ଚଟା ଯେତେବେଲେ ଆମେ କରସୁଁ, ଯେନ ବି ଗଲା ପରେ, ମିଟିଂ ଯେନ ବି ଗଲା ପରେ ଆମେ ପାଞ୍ଚଟା ଦୀପ ଜଲାସୁଁ, କଲସ ଗୁଟେ କରସୁଁ, ସେନ ଆମ୍ ପାଞ୍ଚଟା ଡାଲ, ପାଞ୍ଚଟା ପତ୍ରର ଡାଲ ପୂଜା ହେସି, ତାପରେ ଗୁଟେ ଦୀପ ଜଲାସି। କଲସର ଅର୍ଥ ବି ଅଛି କଲସ। କଲସ ବେଲେ କରେ କାଲି କଙ୍କାଲିନ, କାଲି କଙ୍କାଲିନ ହଉଛେ ଦାୟୀ, କାଲି କଙ୍କାଲିନ। ଆମର ଏଟା ସେ ଖପ୍ପର ବାଲି କାଲି ନାଇଁ ସେ, ନାଇଁ ବୁଝବେ ସେଟା। ହେଲା, ଆମର କାଲି କଙ୍କାଲିନ, କାଲିଆ ଦାୟୀ, ସେଟା କହେସନ୍, ଯେ କି ଆମର ପୁରା ଗୋଁଡ଼ ମାନକର ମାତା ଅନ୍, ଆଉ ସେ ମାତା ବୋଲି କହେଲା ସନ୍, ଆଉ ଜଗତର ମାତା ଅନ୍ ସେ, ଜଗତ ଗୋତ୍ରର। ତ ସେ କରେ କାଲି କଙ୍କାଲିନ, ଲରେ ଲିଙ୍ଗ ବାବା, ପାହାନ୍ତି ପାରି କୁପାର ଲିଙ୍ଗ, ଯିଏ କି ଆଦି ଧର୍ମ ଗୁରୁ କହୁଛୁଁ, ଆମର ମୁଠୁଆଲ, ତ ତାଙ୍କର ଦ୍ୱାରା ହିଁ ସବୁ କିଛି ଆମର ଗୋଁଡ଼ ସଂସ୍କୃତିର ପରମ୍ପରା, ରୀତି ରିୱାଜ, ଚାଲିଚଲନ, ବିହା ବର୍ପନ ଯେନ୍ଟା ହଉଛେ, ତାଙ୍କର ଦ୍ୱାରା ହିଁ ନିର୍ମାଣ ହେଇଛେ ପାରି ପାହାନ୍ତି କୁପାର ଲିଙ୍ଗ। ଏଟା ଜାଣିଥିବେ ଆଉ ଦେଖିଥିବେ ଫଟୋଟା, ନାଇଁ ତ ଆପଣମାନେ ନାଇଁ ଜାଣନ୍ କେବେ। ତ ଏଟା ଆଜି ରଖା ହେଇଛେ, ପାରି ପାହାନ୍ତି କୁପାର ଲିଙ୍ଗ ସେ ବନେଇଛନ୍। ତ ଆମର 12ଟା ସାଗା ଅଛି, ଗୁଟେ ଦୀପ ହେଲା କି ନି? ତାପରେ ନେତାମର ଗୁଟେ ଦୀପ, ଆଉ ପୁଟିର ଗୁଟେ ଦୀପ, ଆଉ ମୋଟି ଆଉ ଜଗତର ଗୁଟେ ଦୀପ, ଆଉ ମରେଇର ଗୁଟେ ଦୀପ। ତ ପାଞ୍ଚଟା ଦୀପ ହେଲା। ତ ଇ ଆକାରରେ ବି ପାଞ୍ଚଟା ଜଲା ଯାଏସି ପଞ୍ଚତତ୍ତ୍ୱ ହିସାବେ। ଆଉ ଯେନ୍ଟା ଏଟା ପୁରା ସମ୍ପୂର୍ଣ୍ଣ ଯିଏ ବନେଇଛନ୍ ସେଟା ବଡ଼ା ଦେଉ। କେବଳ ଖାଲି ଅଷ୍ଟବର୍ଗ ନୁହେଁ, 750 ଗୋତ୍ର ଆମର ଅଛି। ଆମେ ତ ଇନ ଖାଲି ଆଠଟା ବର୍ଗ କି ଆଠଟା ଗୋତ୍ର ଅନୁସାରେ ଚଲୁଛୁଁ। 750 ଗୋତ୍ର ଇନ ଅଛି ନା, ଏଟା 750 ଗୋତ୍ର ହେଲା। ଇନ ଝଣ୍ଡାରେ ବି ଅଛି, ଇନ ଝଣ୍ଡାରେ ବି ଆମର 700 ଲେଖିଛି, ଏଟା 750। କାଏଁ ଲାଗି 750 ଅଛି? ସେଟା ବହୁତ ବଡ଼ ହେଇଯିବା। ତାର ଲାଗି ନାଇଁ କହେ ବିଶେଷ। ହେଲା, ତ ତାପରେ ବୁଢ଼ା ଦେଓ ବେଲେ କାଣା, ଆମର ଯେନ୍ ସାଗା ଅଛୁଁ ଆଠଟା ବର୍ଗ, ବେଲେ ମୋର୍ ବୁଢ଼ା ଦେଓ ଅଲଗା, ଦାଦାଙ୍କର ଅଲଗା, କୁଲର ଅଲଗା, ପିଙ୍କିର ଅଲଗା। ଯଦି ସେମାନେ ମରକାମ ମରକାମ ଥିବେ ବେଲେ ତାରଟା ଗୁଟେ ହେଇପାରେ, କିନ୍ତୁ ମରକାମ ସରି ଯଦି ହେବେ ବେଲେ ବୁଢ଼ା ଦେଓ ଅଲଗା ହେଇଯିବା। ବୁଝି ହେଲା? ଆଜ୍ଞାଙ୍କର ଯଦି ଥିବେ, ନେତାମ ଥିବେ, ତ ନେତାମଙ୍କର ଅଲଗା ହେଲା, ସରିଙ୍କର ଅଲଗା। ଏଟା ଯେହେତୁ କାଁ ଲାଗି ବୁଢ଼ା ଦେଓ ଅଲଗା? ମୋର୍ ପୂର୍ବ ପୁରୁଷ, ମୋର୍ ଦାଦି, ମୋର୍ ଦାଦି, ଅର୍ଥାତ୍ ବାପାର ବାପା, ବାପାର ବାପା, ସେଟା ହିଁ ଆମର ବୁଢ଼ା ଦେଓ। ତ ଅଲଗା ହେବେ କି ନି? ତ ସମସ୍ତଙ୍କର ବୁଢ଼ା ଦେଓ ଅଲଗା ଏ, କିନ୍ତୁ ବଡ଼ା ଦେଓ ଯେନ୍ଟା କହୁଛୁ ସମସ୍ତଙ୍କର ଗୁଟେ। ବୁଝି ହେଲା ଆଜ୍ଞା? କ୍ଲିୟର ହେଲେ ତ? ତ ଆମର ପାନାପାର୍ସି ଭାଷା, ପୋଲୋ, ଗୋଣ୍ଡି ଭାଷା, ଏଟା ହିଁ ଆମର କାଣା ଏ, ମୁଖ୍ୟ ପରିଚୟ ଏ। ଆଉ ଯେନ୍ ଦିନୁ ଆମର ପଞ୍ଚଖଣ୍ଡ ଧରତୀ, ପଞ୍ଚଖଣ୍ଡ ଧରତୀ ବେଲେ କାଣା? ଆମର ଟୋଟାଲ ନଅ ଖଣ୍ଡ ଧରତୀ ବୋଲି କହେସନ୍। ଭୂମିକା ଆଜ୍ଞା ଅଛନ୍, ଜାଣିଥିବେ। କାଏଁ ଲାଗି ନଅ ଖଣ୍ଡ ଧରତୀ କହେସନ୍? ଯେନ୍ଟା ପହଲା ଗୁଟେ ଆକାରରେ, ଗୋଲାକାରରେ ଥିଲା, ଧୀରେ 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 ସେ ବହୁତ ତପ୍ତ ଥିଲା, ଧୀରେ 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 ସେଟା ଶୀତଲ ହେଲା, ଥଣ୍ଡା ହେଲା। ତାପରେ ଶୀତଲ ହେଲା ବେଲେ ସେ ତିନ୍ ଭାଗ ଜଲ ହେଲା, ଆଉ ଗୁଟେ ଭାଗ ଭୂମି ହେଲା, ସେଟା ହେଲା ପୃଥିବୀ। ଆଉ ଧୀରେ ଧୀରେ ସେଟା କାଣା ହେଲା, ଟେଥିସ୍ ସାଗର ଦ୍ୱାରା ସେ ବିଚ୍ଛିନ୍ନ ହେଇଗଲା, ବେଲେ ଦକ୍ଷିଣ ଗୋଲାର୍ଦ୍ଧ, ଉତ୍ତର ଗୋଲାର୍ଦ୍ଧ ଭଲିଆ ହେଇଗଲା। ଯେନ୍ ଦକ୍ଷିଣ ଗୋଲାର୍ଦ୍ଧରେ ଥିଲା, ସେଟା ଗଣ୍ଡୱାନା ଲ୍ୟାଣ୍ଡ କୁହାଗଲା। ଆଉ ଯେନ୍ଟା ଆମର ଉତ୍ତର ଗୋଲାର୍ଦ୍ଧ ହେଲା, ସେଟା କାଣା ହେଲା, ଆମର ଲାଇରେସିଆ ବୋଲି କୁହାଗଲା, ଅଣ୍ଡୋଦ୍ୱୀପ ବୋଲି କୁହାଗଲା। ବୁଝି ହେଲା? ସେଭେନ୍ଥ କ୍ଲାସରେ, ସେଭେନ୍ଥ କ୍ଲାସ କିଏ ପଢୁଛ ଭଉଣୀମାନେ? ସାତ କ୍ଲାସ କିଏ କିଏ ପଢୁଛ? ପଢି ସାରିଛ? ହଁ, ପଢି ସାରିଛୁ। ଅଛେ ସାତ କ୍ଲାସ ବହିରେ ଗଣ୍ଡୱାନା ଲ୍ୟାଣ୍ଡ, ଜିଓଗ୍ରାଫିରେ ପଢିଛ ନା? ହଁ। ତ ସେଟା ଆମର ଅସଲି ଇତିହାସ, ତମେ ସାତ କ୍ଲାସରେ ଯାଇଛେ, ସେଟା ଜାଣବାର କଥା। ଭାଷା ଅଛି ବୋଲି। ହୁଏତ ଆମର ନୂଆପଡ଼ାରେ ୟୁଟ୍ୟୁବରୁ କି କେନ୍ ବହିରୁ କିଏ ଯଦି ପଢିଛନ୍ ବେଲେ ସେମାନେ ଜାଣିଥିବେ, କିନ୍ତୁ ଅଧିକାଂଶ କିଏ ନାଇଁ ଜାଣିଥାଇ। ଆମେ ବି କିଛି ବହିରୁ, ଭାଷାରୁ ଆମେ ଶିଖିଛୁଁ। ଆଉ ମୁଖ୍ୟତଃ ଆମର ଗଣ୍ଡୱାନା ସେବା ସଂଘ ଟ୍ରଷ୍ଟ ତରଫରୁ ଆମର ଜୁଲାଇରୁ ସେପ୍ଟେମ୍ବର ପର୍ଯ୍ୟନ୍ତ, ଅର୍ଥାତ୍ ଓଡ଼ିଶାରେ ପ୍ରଥମ ଥର କରି ଓଡ଼ିଶାର କୌଣସି ସରକାରୀ ଅନୁଷ୍ଠାନ କିମ୍ବା ବେସରକାରୀ ଅନୁଷ୍ଠାନ କିମ୍ବା ସାମାଜିକ କ୍ଷେତ୍ରରେ ଆଜି ପର୍ଯ୍ୟନ୍ତ 6 ମାସ ଗୋଣ୍ଡି, କିନ୍ତୁ ପ୍ରଥମ ଥର କରି ଆମର ସମସ୍ତଙ୍କର ସହଯୋଗରେ ଆମର 6 ମାସ ଟ୍ରେନିଂ ଗୋଣ୍ଡି ଭାଷା ଆମର ଚାଲିଥିଲା। ଆଉ ସେ ଟ୍ରେନିଂରେ ବି ଆମର ଇନୁ ଆମର ଦୁଇ ଜଣ ଭଉଣୀ, ଆମର କୁଲମଣି ଆଉ ପିଙ୍କି, ସେନ ଟ୍ରେନିଂ କରିକିନା ନିଜର ଭାଷା, ନିଜର ଲିପି ଆଉ ନିଜର ସଂସ୍କୃତିକେ ଆଗକେ ଆନବାର ଲାଗି, ନିଜେ ଜାଣିକିନା ଅନ୍ୟକେ ବତାବାର ଲାଗି, ସାଗା ସମାଜକେ ବତାବାର ଲାଗି, ଲାୟା ଲୟକେ ବତାବାର ଲାଗି ସେମାନେ ଶିଖିଛନ୍ ଆଉ ତାଙ୍କର ପରିଚୟ ଗୁଟେ ସ୍ୱତନ୍ତ୍ର ସୃଷ୍ଟି କରିଛନ୍। ତ ନିଶ୍ଚିତ ଭାବରେ ଇନର ଗୋରଲା ମାଟି, ସରି, ଖର୍ଲା ମାଟିର ସେମାନେ ଗର୍ବ ଆଉ ଗୌରବ। ତାଙ୍କର ଲାଗି ଜୋରଦାର ତାଲି ହୋଇଯାଉ, ଯେହେତୁ ସେମାନେ ନିଶ୍ଚିତ ଭାବରେ ସେମାନେ ଆଗାମୀ ଦିନରେ ତାଙ୍କର ଭଲିଆ ଆଉ ଅନେକ ପିଲା ଛୁଆଙ୍କୁ ଲାୟା ଲାୟରକୁ ସେମାନେ ଶିଖାବେ ଆଉ ସଂସ୍କୃତି, ନିଜର ଭାଷା ଲିପିକେ ଆଗକେ ଆଣିପାରବେ, ଆମେ ଆଶା କରୁଛୁଁ। ତାର ସାଙ୍ଗେ ସାଙ୍ଗେ ଇନ ଆଉ ଆମର ଦୁଇ ଜଣ ଭାଇ ଆସିଛନ୍, ଆମର ଢୋରଲା ମୁଣ୍ଡାରୁ ନବୀନ ଭାଇ ଆଉ ଯୁଧିଷ୍ଠିର ଭାଇ, ସେମାନେ ବି ତାର ସାଙ୍ଗେ କରିଛନ୍। ତ କମ ସେ କମ ଇନ ଆଜି ଚାର ଜଣ ଉପସ୍ଥିତ ଅଛନ୍, ଯେନ୍ ମାନେ କି 6 ମାସ ଧରି ନିଜସ୍ୱ ଭାଷା ଆଉ ଲିପିକେ ସେମାନେ ଶିଖି ପାରିଛନ୍, ଜାଣି ପାରିଛନ୍, ଆଉ ସେ ଭାଷା କେନ୍ତା କରି ଉତ୍ପତ୍ତି ହେଲା। ଉତ୍ପତ୍ତି ହେଲା ଆଉ କେନ୍ତା କରି ଆଗକେ ଆମର ନୂଆପଡ଼ା ଜିଲ୍ଲାରେ ଆସିପାରବା, ତାର ସଙ୍ଗେ ସଙ୍ଗେ ଅନ୍ୟ ଜିଲ୍ଲାରେ ଆମେ ପ୍ରଚାର ପ୍ରସାର କରିପାରମା, ତାର ବ୍ୟବସ୍ଥା ବି ହଉଛେ। ଏଇ ଦିନକେ ଆମେ ଗୋଣ୍ଡି ଭାଷା ଦିବସ ଲାଗି କାଏଁ ଯେ ପାଳନ କରୁଛୁଁ? ହୁଏତ ପାରିପାଞ୍ଜି ପାରଲିଙ୍ଗୋ ଆମର ସେ ବି ଏଥନୁ ଆମର ଭାଷା ଅଛେ ତ ମା ମାନେ, ଭଉଣୀ ମାନେ ଅଛେ? ଆମର ମାତୃଭାଷା କାଣା? ଗୋଣ୍ଡି ଭାଷା। ଜାନିଛ? ତ ଫିର ମାତୃଭାଷା କେନ୍ତା ହେଲା? ଆମେ ତ ଓଡ଼ିଆ କହୁଛୁ ସବୁବେଲେ। ତ ଓଡ଼ିଆ ହେବାର କଥା। କିନ୍ତୁ ଯେହେତୁ ଆମେ ଓଡ଼ିଶାରେ ରହୁଛୁଁ, ଓଡ଼ିଆ ଶିଖି ଯାଇଛୁଁ। କିନ୍ତୁ ପ୍ରକୃତରେ ଦେଖବାକୁ ଗଲେ, ଆଉ ପ୍ରକୃତରେ ବି, ଆଉ ଆଜି ବି ଆମେ ଗର୍ବ, ଅର୍ଥାତ୍ ଗର୍ବରୁ କହେବାର କଥା ଯେ ଆମର ଭାଷା ହଉଛି ଗୋଣ୍ଡି ଭାଷା, ଆମର ମାତୃଭାଷା ହଉଛି ଗୋଣ୍ଡି ଭାଷା। मावा येयाल बोली माया, मावा येयाल पानी पारसी गोंडी आन। ଅର୍ଥାତ୍ ମୋର୍ ମାତୃଭାଷା, ମୋର୍ ପାନାପାର୍ସି ଭାଷା ହଉଛେ କାଣା? ଗୋଣ୍ଡି ଭାଷା, ମୋର୍ ଲିପି। ଏଟା ଆମେ ଗର୍ବ କରିକିନା କହେବାର କଥା ଯେ ମୁଇଁ ଗୋଁଡ଼ ଏ, ଆଉ ମୋର୍ ଗୋଣ୍ଡି ଧର୍ମ ଏ, ଆଉ ମୋର୍ ଗୋଣ୍ଡି ସଂସ୍କୃତି ଏ, ମୋର୍ ଭାଷା ଇ ପୃଥିବୀର, ଇ ବିଶ୍ୱର ସର୍ବପୁରାତନ ଭାଷା ଏ, ଆଉ ଇ ମୋର୍ ସଂସ୍କୃତି ଇ ବିଶ୍ୱର ଜନନୀ ଆଉ ଜନକ ବୋଲି ଆମେ ଗର୍ବ କରବାର କଥା ଗୋଁଡ଼ ବୋଲି। ହେସି କି ନି ମା ମାନେ? ହେଁ? କରବାର କଥା ନା? କିନ୍ତୁ ଆମେ ନାଇଁ ଜାଣି ବୋଲି ଆମେ ନାଇଁ ଜାଣି। 88 ପିଢ଼ି, ଗୁଟେ ପିଢ଼ି ନାଇଁ ସେ, କେତେ ପିଢ଼ି? 88 ପିଢ଼ି। ଶମ୍ଭୁ ଶେଖ ଇ ଧରତୀରେ, ପାଞ୍ଚ ଖଣ୍ଡ ଧରତୀରେ କାଣା ଥିଲେ? ରାଜତ୍ୱ କରିଥିଲେ, ରାଜା କରିଥିଲେ। 5 ବର୍ଷ ନାଇଁ ସେ ଇଟା, ହେଁ? ଆଜି MLA ବନେଇ ଦେଉଛୁଁ, 5 ବର୍ଷ ପରେ ଆଉ କିଏ ବନୁଛେ? କିନ୍ତୁ ଆମର 1750 ବର୍ଷ, 1750 ବର୍ଷ ଇନେ ରାଜୁତି କରିଛନ୍, ଭାବି ନିଅନ୍। ତ ତାଙ୍କର ଜନ୍ମ, ତାଙ୍କର ଅର୍ଥାତ୍ ମାଟିରେ, ତାଙ୍କର ପାଣି ପବନରେ, ତାଙ୍କର ରକ୍ତରେ ଆମେ ଗଢ଼ା, ଆଉ ସେ ମହାନ ସଂସ୍କୃତି, ସେ ମହାନ ବ୍ୟକ୍ତିତ୍ୱ ମାନେ ଯେନ୍ ମାନେ ଥିଲେ, ରାଜା ଥିଲେ, ଶମ୍ଭୁ ଶେଖ ଥିଲେ, ଈଶ୍ୱର ଗୌରା ଥିଲେ, ଶମ୍ଭୁ ଗୌରା ଥିଲେ, ସେମାନଙ୍କର ଆମେ ଜାୟାଦ, ସେମାନଙ୍କର ବଂଶ ଏ। ତ ଆମକୁ ଆମର ପରିଚୟ ଜାଣବାର ପଡ଼ବା। ଆମର ଗୌରବଶାଳୀ ଇତିହାସ ଥିଲା। ତ ସେ ଗୋଣ୍ଡି ଭାଷା ଆମର ଭାଷା ଏ, ତାକୁ ଆମେ ଉଦ୍ଧାର କରବାର ଆଉ ଆଗକେ ନେବାର ଆମର ପ୍ରୟାସ ବହୁତ ଜରୁରୀ ଏ। ତ ମୋତି ରାଉଣ କଙ୍ଗାଲି ଯିଏ ଅଛନ୍, ସେ 2 ଫେବୃଆରୀ 1949 ମସିହାରେ ଜନ୍ମଗ୍ରହଣ କରିଥିଲେ। ଆଉ ସେ ଗୋଣ୍ଡି ଭାଷାରେ PhD କରିଛନ୍, PhD ଅର୍ଥାତ୍ ଶୋଧ। ସେ ଜଣେ ମହାନ ଅର୍ଥାତ୍ ଶୋଧକାର ଅନ୍, ସେ ସାହିତ୍ୟିକାର ଅନ୍, ସାଂସ୍କୃତିକ ଅନ୍, ବିଶେଷଜ୍ଞ ଅନ୍, ଆଉ ସେ ଗୋଣ୍ଡି ଭାଷାର ବିଶେଷଜ୍ଞ। ସେ ବହୁତ ଗୁଡ଼ାଏ ତାମିଲ, ମରାଠୀ, ତାପରେ ମାଲୟାଲମ, ତାପରେ ଗୋଣ୍ଡିରେ ସେ ତାଙ୍କର ସାହିତ୍ୟ ଲେଖିଛନ୍, ତାପରେ ସେ ଶବ୍ଦକୋଷ ଲେଖିଛନ୍। ଆଉ ସେ ଭାଷାକେ ଆଗକେ ଆଣବାର୍ ଲାଗି ସମୟ ନେନା, ଆଉ ବହୁତ କିଛି ମୁଇଁ ଗୁଡ଼ାଏ କିଛି ଆଣି ପାରିଥିଲେ। ଆଉ ଗୋଟେ ବିଶେଷ ଯେନ୍ଟା ଆମର ହଡ଼ପ୍ପା, ମହେଞ୍ଜୋଦାରୋ, ସିନ୍ଧୁ ଘାଟି ଶୁଣିଛନ୍ ଭଉଣୀମାନେ, ପଢ଼ିଛ ନା? ତ ଯେନ୍ ସେନ ଅବଶେଷ ଶିଲାଲେଖ ବାହାରିଛେ, ବିଭିନ୍ନ ଖଦନ ପରେ କାଣା ବାହାରିଛେ? ବିଭିନ୍ନ ପ୍ରକାର ବାହାରିଛେ କି ନି ଶିଲାଲେଖ, ବିଭିନ୍ନ ପ୍ରକାର ବସ୍ତୁ, ସେଥିରେ ଯାଣା ଲେଖା ହେଇଛେ, ସେଟା ଆମର କେବଳ ଏକମାତ୍ର ଡକ୍ଟର ମୋତିରାମ କଙ୍ଗାଲି ପଢ଼ି ପାରିଛନ୍ ଆଉ ପ୍ରମାଣ କରି ପାରିଛନ୍ ଯେ ଏଟା ଗୋଣ୍ଡି ଭାଷାରେ ଲେଖା ହେଇଛେ ବୋଲି। ତ ଆଜି ମୋତିରାମ କଙ୍ଗାଲି ଅମର, ୟାନି କି ଅମର ରହବାର କଥା, ଯେହେତୁ ତାଙ୍କର ସେଥିର୍ ଲାଗି ତାଙ୍କର ଜନ୍ମଦିନକେ ସେ ଗୋଣ୍ଡି ଭାଷା ଦିବସ ଅବସରରେ କିମ୍ବା ଉତ୍ସର୍ଗରେ କରାଯାଉଛି, ଡେଡିକେଟେଡ୍ ହିସାବେ ଗୋଣ୍ଡି ଭାଷା ଦିବସ ପାଳନ କରାହଉଛି। ଆଉ ସେ 2002 ମସିହାରେ ପୁରାତତ୍ତ୍ୱବିତ୍ ଯେନ୍ମାନେ ବସିଥିଲେ, ଆମର ଶୋଧକାର ଅର୍ଥାତ୍ ଯେନ୍ମାନେ ପୁରାତତ୍ତ୍ୱ ଅର୍ଥାତ୍ ମାଟିକେ ଖୋଦିକିନା ଯେନ୍ମାନେ କାଣା କରସନ୍, ରିସର୍ଚ୍ଚ କରସନ୍, ସେମାନଙ୍କର ରେ 2002ରେ ଗୋଟେ ମିଟିଂ ହେଇଥିଲା। ଆଉ ସେଥିରେ ସେ ପ୍ରମାଣ କଲେ କି ଯେନ୍ ସିନ୍ଧୁ ଘାଟି କିମ୍ବା ମହେଞ୍ଜୋଦାରୋ କିମ୍ବା ଆମର ହରପ୍ପା ସଂସ୍କୃତିରେ ଯେ ୟା ଯେନ୍ଟା ବାହାରିଛେ, ସେଟା ଗୋଣ୍ଡି ଭାଷାରେ ଲିପି ଅଛେ, ଆଉ ସେଟା ଗୋଣ୍ଡି ଭାଷା ବୋଲି ସେ ପ୍ରମାଣ କରିଥିଲେ। ତ ତାଙ୍କର ଲାଗି ହିଁ ଆଜି ଗୋଣ୍ଡି ଭାଷାଟା ଆଗକେ ହେଇପାରିଛେ। ଆଉ ଯେନ୍ଟା ଆମେ ଏଟା ଲେଖିଛୁଁ, ସେଟା ମେସରାମ ଗୋଣ୍ଡି ଭାଷା ବୋଲି କୁହାଯାଏସି। ସେ ବାଲାଘାଟ ମଧ୍ୟପ୍ରଦେଶର ଜଣେ ଆମର ମେସରାମ ଦାଦା ବୋଲି ଅଛନ୍, ତାଙ୍କର ନାଁ ପୁରା ଅଛେ। ତ ସେ ଇଏ ଯେନ୍ଟା ଆମର ଫଣ୍ଟ ଅଛି କିମ୍ବା ଯେନ୍ଟା ଅକ୍ଷର ଅଛି, ସେ ଲିପିଟା କରିଥିଲେ। ଆଉ ଗୋଟେ ଲିପି ଆଉ ଗୋଟେ ବାହାରେ ଅଛି, ଯେନ୍ଟା ତାମିଲନାଡୁ ସାଇଡ୍ରେ। ତ ଦୁଇଟା ଲିପି ଏବେ ପ୍ରଚଳିତ ଅଛି। ତ ଇ ଭଳିଆ ଭାଷା ଅଛେ। ତ ଆଗାମୀ ଦିନରେ ଆମର ଇ ପରମ୍ପରା, ସଂସ୍କୃତି, ଆମର ଗୋଣ୍ଡି ଭାଷା, ଗୋଣ୍ଡି ଲିପି ଆଗାମୀ ପିଢ଼ି କେନ୍ତା କରି ଜାଣି ପାରବେ, ଆଉ ଆମେ କେନ୍ତା କରି ତାର ସଂରକ୍ଷଣ କରି ପାରମା, ଆଉ ପ୍ରଚାର ପ୍ରସାର କରିକିନା ଆମର ମାତୃଭାଷାକେ, ଇଟା କାର ଭାଷା ନାଇଁ ସେ, କାର ଭାଷା ଏ କେଁ? କେନ୍ ସମାଜର କି କେନ୍ ଅନ୍ୟ ଜାତିର ଭାଷା ଏ କେଁ? ନାଇଁ ସେ, ନି କେଁ ବାବା ମାନେ? ଆମର ନିଜର ଭାଷା, ଆମର ନିଜର ଭାଷା ଏ। ତ ଆମକୁ ବଚାବାର ଅଛେ କି ନାଇଁ ନା? ବଚାବାର ଅଛେ ତ ଆଜ୍ଞା ମାନେ, ନି କେଁ? ନିଶ୍ଚିତ ଭାବରେ। ତ ଆପଣ ମାନେ କାଣା କହୁଛନ୍ ମା ମାନେ? ଇ ଭାଷାକେ ବଚାବାର ଉଚିତ ଏ କି ନାଇଁ ସେ? ଆଏ ନା? ତ ସମସ୍ତେ ସହଯୋଗ କଲେ ବଚବା କି ନାଇଁ ବଚବା? ସମସ୍ତେ ସହଯୋଗ କଲେ ବଜବା ନା। ଆଜି ଚାର ଜଣ ହେଲେ, ଆଜି 25 ଜଣ ଶିଖଲେ ନୂଆପଡ଼ାରେ, ସେ 25 ଜଣ ଆଗାମୀ ଦିନରେ 50 ଜଣକେ ଶିଖାବେ, ସେ 50 ଜଣ ଆଗାମୀ ଦିନରେ 100 ଜଣକେ ଶିଖାବେ। ତ ଏନ୍ତା କରି ହିଁ ଆମର ଗୋଣ୍ଡି ଭାଷାଟା କାଣା ହେବା? ପ୍ରଚାର ପ୍ରସାର ହେଇକିନା ସେଟା ଅର୍ଥାତ୍ ଯେନ୍ଟା ହଜି ଯାଇଥିଲା ସେ ଜିନିଷଟା ପୁନରୁଦ୍ଧାର ହେବା, ହେବା କି ନି? ତ ଆପଣମାନେ ଗୋଣ୍ଡି ଭାଷା ଶିଖବାର ଲାଗି ରେଡି ଅଛନ୍ ତ ଇନେ? ହେଁ? କେତେ ଜଣ ଅଛନ୍, ହାତ ଟେକୁନ୍ ତ। ହେଁ? ସମସ୍ତେ। ତ ନିଜର ଭାଷାକେ ଆମେ ଶିଖବାର ଲାଗି ପ୍ରୟାସ କରବାର ଅଛି। ଆଉ ଯେନ୍ ଦୁଇ ଜଣ ଭଉଣୀ ଅଛନ୍, ଆମର ପିଙ୍କି ଆଉ ଫୁଲ, ତାଙ୍କୁ ଇନ ବି ପାରୁ ପର୍ଯ୍ୟନ୍ତ ଆପଣମାନେ ସହଯୋଗ କରବେ। ମୁଇଁ ତ ଆଉ ଦେଖୁଛେଁ, ଇନ ବହୁତ ଆମର ଯୁବତୀ ଶକ୍ତି ଅଛନ୍, ସେମାନେ ବି ଏତ୍କି ଏତ୍କି ବେଲେ କମ୍ ସେ କମ୍ ଗୁଟେ ଗୁଟେ ଘଣ୍ଟା ବସବେ ଆଉ ଶିଖବେ। ଆଉ ଶିଖଲା ପରେ ଆପଣ ଜାଣିପାରବେ ଯେ କେନ୍ ଭଲିଆ ଉତ୍ପତ୍ତି ହେଇଛେ ଆଉ କେନୁ ଆସିଛେ ଆଉ ବାସ୍ତବରେ ଗୋଣ୍ଡି ଭାଷାଟା କେନ୍ ଭାଷା ଏ ଆଉ କେନ୍ତା ଲାଗ୍ସି ଶିଖବାର ଲାଗି ଆଉ କେନ୍ ପ୍ରକୃତିରୁ କେତେ ଆମର ସମ୍ପର୍କ ଅଛେ, ସେ ଜିନିଷଟା ଜାଣିପାରବେ। ଦୁଇ ଭଉଣୀ ଅଛନ୍, ସେମାନେ କହେବେ ଗୋଣ୍ଡି ଭାଷା କେନ୍ତା ଉତ୍ପତ୍ତି ହେଇଛେ ଆଉ ଆମର ଯେନ୍ଟା ଅ, ଆ, କ, ଖ ଯେନ୍ଟା ହେଇଛେ, ସେ ଜିନିଷଟା କେନ୍ତା କରି ଉତ୍ପତ୍ତି ହେଇଛେ। ମୁଇଁ ବି ଜାନିଛେ, ମୁଇଁ ବି କହିଦେତି, କିନ୍ତୁ ସେମାନେ ଶିଖିଛନ୍, ତାଙ୍କର ମୁହଁରୁ ଶୁନଲେ ଆମକୁ ବହୁତ ଖୁସି ଲାଗବା, ନି କେଁ ଆଜ୍ଞା? ହଏ, ନିଶ୍ଚିତ ଭାବରେ। ତ ବେଶୀ ନାଇଁ କହେ, ସମୟ ଯେହେତୁ ବେଶୀ ରେ ଆଉ 10ଟା ଜାଗା ବଢ଼ବା, ତ ଧୀରେ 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 ଏନ୍ତା ହିଁ ଆମେ ପ୍ରଚାର ପ୍ରସାର କର୍ମା। ତ ସେ ଭାଷା ଦିବସ ଲାଗି ଆଜି ମୋତିରାଉଣ କଙ୍ଗାଳୀଙ୍କର ଜନ୍ମଦିନେ, ଆଉ ତାଙ୍କୁ ବି ବହୁତ ବହୁତ ସେବା ଜୁହାର, କୋଟି ନମନ ବନ୍ଦନ। ଆଉ ସେ ଅମର ରହି ରହୁ, ଆଉ ସେ ଭଳିଆ ବ୍ୟକ୍ତିତ୍ୱ ଆମର ଭିତରେ, ଆମର ସମାଜରେ ଜନ୍ମ ନେବାଟା ବହୁତ କମ୍ ଏ। ଆଉ ସେ ଜଣେ ବ୍ୟାଙ୍କର ଥିଲେ, ବ୍ୟାଙ୍କରେ ସେ ବି ସର୍ଭିସ କରୁଥିଲେ, RBIରେ ସେ ସର୍ଭିସ କରୁଥିଲେ, ଆଉ ମୁଇଁ ବ୍ୟାଙ୍କ ଅଫ ବରୋଦାରେ କରୁଛେ। ତ ସେ ପୁରା ଜୀବନ ସାରା ସମାଜ ଲାଗି ତାଙ୍କର ଜୀବନଟା ଉତ୍ସର୍ଗ କରି ଦେଇଥିଲେ। ତାର ଲାଗି ସେ ଗୋଣ୍ଡି ଭାଷାଟା ଏତେ ଆଗକେ ଆଣି ପାରିଲେ, ଆଉ ତାଙ୍କର ଲାଗି ହିଁ ଆଜି ଆମେ କିଛି ଶିଖି ପାରିଛୁଁ ଆଉ ଜାଣି ପାରିଛୁଁ ଆଉ ବହି ଆକାରରେ ଆମେ ଦେଖି ପାରୁଛୁଁ, ନାଇଁ ତ ଆମେ ସେ ଜିନିଷକେ ବି ନାଇଁ ପାଇତେତି ଆଉ ଜାନି ବି ନାଇଁ ପାରି। ତ ଇ ସବୁ ଜିନିଷେ ଅନ୍ତିମରେ ବିଶେଷ ନାଇଁ କହେ, ଗୋଣ୍ଡି ଭାଷା କେନ୍ ଭଲିଆ ଉତ୍ପତ୍ତି ହେଲା, ଯେନ୍ଟା ଅ, ଆ, ହର୍ଷେ ଇ, ଦୀର୍ଘ ଈ କେନ୍ତା ହେଲା, କେନ୍ ମାଧ୍ୟମରେ ହେଲା, ଗଇଦାଣ୍ଡି ଯେନ୍ଟା ହେଲା, ଡମରୁ କହୁଛୁଁ ଆମେ, ସେ ଶବ୍ଦରୁ କେନ୍ତା ହେଲା, ଆମର ଭଉଣୀମାନେ ଟ୍ରେନିଂ ନେଇଛନ୍ 6 ମାସ, ସେମାନେ ସେ ବିଷୟରେ କହେବେ। ତାପରେ ଆମର ବାବାମାନେ ଅଛନ୍, ଆଜ୍ଞାମାନେ ଅଛନ୍, ଦୁଇ ଦୁଇ ପଦ କହିକିନା ହେଇପାରବା ତ? ହେଁ? ସମସ୍ତେ ଶୁଣଲେ, କିଛି ଜାଣଲେ ଆଉ ଆମକୁ ବି କିଛି ବାର୍ତ୍ତା ଦେଲେ, ତାର ଲାଗି ନିଶ୍ଚିତ ଭାବରେ ଆମର ତରଫରୁ ଅନେକ ଅନେକ ସାଧୁବାଦ, ସାଦର ସେବା ଜୁହାର କରିକିନା ମୋର ବାଣୀ ଇନ ହିଁ ବିରାମ କରୁଛେଁ। ପରମ ଶକ୍ତି ବଡ଼ା ଦେବ ନା, ଦାଦା ଗୁରୁ ମାତା ନା, ଜଙ୍ଗୋ ବାବା ନା, ଜଙ୍ଗୋ ଦାଇ ନା, ଜଙ୍ଗୋ ଦାଇ ନା, କାଲିନ ୟାୟା ନା, ଦାଦା ସୋୟରା ନା, ଦାଦା ସୋୟରା ନା, ଡକ୍ଟର ମୋତି ରାଉଣ କଙ୍ଗାଲି ନା, ଡକ୍ଟର ମୋତି ରାଉଣ କଙ୍ଗାଲି ନା, ଡକ୍ଟର ମୋତି ରାଉଣ କଙ୍ଗାଲି ନା, ଗୋଣ୍ଡି ଧର୍ମ ନା, ଗୋଣ୍ଡି ଧର୍ମ ନା, ଗୋଣ୍ଡି ସଂସ୍କୃତି ନା, ଗୋଣ୍ଡି ସଂସ୍କୃତି ନା, ଗୋଣ୍ଡି ଭାଷା ନା, ଗୋଣ୍ଡି ଭାଷା ନା, ଗୋଣ୍ଡି ଲିପି ନା, ସମସ୍ତଙ୍କୁ ସାଦର ସେବା ଜୁହାର। ଜୟ ସେବା, ଜୟ ଗଣନା, ଜୟ ଗଣନା। ଆମର୍ ପାହାନ୍ତି ପାରି କୁପାରଲି ଯେତେବେଲେ ତାଙ୍କର୍ ଭ୍ରମଣ ସମୟରେ ଯାଇଥିସନ୍, ଆଉ ସେତ୍କି ବେଲେ କିନି ଦାଇ, ଗୌରା ଦାଇ ଆଉ ଆମର୍ ଶମ୍ଭୁ ବାବା, ସେମାନେ କିନି ତାଙ୍କର୍ ତପସ୍ୟାରେ ଥିସନ୍, ବସିଥିସନ୍। ଆଉ ଯେତେବେଲେ ସେ ଭାସି ଯାଉଥିସନ୍ କିନି, ସେତ୍କି ବେଲେ କିନି ଗୁଟେ ଆମର୍ ପାହାନ୍ତି ଗଛର କୁଲ୍ରେ ଏଟା ପଡ଼୍ସି, ସେ ଇଏରେ, ତାର୍ ଭ୍ରମଣ ହଉଥିସି କିନି, ଭ୍ରମଣ ଖାଲରେ ସେ ଯାଉଥିସନ୍। ତ ସେତ୍କି ବେଲେ ପଡ଼ଲେ କିନି, ସେତ୍କି ବେଲେରେ ଆମର୍ ଗୌରା ଦାଇ ଆଉ ଶମ୍ଭୁ ସେ ଆମର୍ ପାହାନ୍ତି ପାରି କୁପାର ଲିଙ୍ଗକେ କାଢ଼ିଥିସନ୍ ସେ ଭିତରୁ, ସେ ଭ୍ରମଣଟା ଅଟକି ଯାଇଥିସି। ତ ସେ ପୁରା ଅଚେତ୍ ହିସାବରେ ଥିସନ୍, ଅଚେତ୍ ହିସାବରେ ଥିଲେ କିନି ଡମରୁ, ଆମର୍ ଶମ୍ଭୁ ସେ ତ ଡମରୁ ଥିସି ତ, ତ ତାର୍ ଡମରୁ ଆବାଜରେ କିନି ତାହାକେ ଚେତାବାର୍ ଲାଗି କହି ବଜେଇଥିସନ୍। ତ ଡମରୁ ଯେନ୍ତି ଆବାଜ ହେସି ଅଡ଼ଙ୍ଗ, ପହଲା ତ ବାସି ନା ଅଡ଼ଙ୍ଗ, ଆଡ଼ଙ୍ଗ, ଇଡ଼ଙ୍ଗ, ଉଡ଼ାଙ୍ଗ, ଆଡ଼ଙ୍ଗ, ଏନ୍ତି ହିସାବରେ ବାସି କିନି। ତ ସେ ଆବାଜକେ ଶୁନି କରି କିନି ଆମର୍ ପାହାନ୍ତି ପାରି କୁପାର ଲିଙ୍ଗ ଆମର୍ ସ୍ୱରବର୍ଣ୍ଣାଙ୍ଗରୁ ଉ, ଏନ୍ତି କରି କରି କିନି ସାତଟା ଶିଖିଥିସନ୍ ସେ ପହଲା ଶୁନି କରି। ଅ, ଆ, ଆରୁ ହ୍ରସ୍ୱ ଇ, ହ୍ରସ୍ୱ ଉ, ଆଉ ଏ, ଔ। ତାପରେ ସେ ତାର୍ ତାର୍ ଉପସର୍ଗ ହିସାବରେ ଆନ୍ସର୍ ପାଞ୍ଚଟାକେ ଯେନ୍ଟା ଆମର୍ ଦୀର୍ଘ ଇ, ଦୀର୍ଘ ଉ, ଐ ଆରୁ ଔ କେ। ତ ସେ ହିସାବରେ ଆମର୍ ସ୍ୱର ବର୍ଣ୍ଣ ତିଆରି କରିଥିସନ୍। ଆଉ କାଣା ବେଶୀ? ଆଜି ଏଇ ଖୋର୍ଲା ଗାଁରେ ଗୋଣ୍ଡି ଭାଷା ଦିବସ ଉପଲକ୍ଷେ ଯେନ୍ ସଭାଟି ହେଇଥିଲା, ଏ ସଭାରେ ଆୟୋଜନ କରିଥିଲେ ଏଇ ସଭା ଆମ ଖୋର୍ଲା ଗୋଣ୍ଡି ଭାଷା ଯେନ୍ମାନେ ଶିଖିକରି ଆସିଥିଲେ, ସେମାନଙ୍କ ଜରିଆରେ ଆୟୋଜନ କରାଯାଇଥିଲା। ଆଉ ସେମାନକେ ଉତ୍ସାହିତ କରବାର୍ ଲାଗି, ଗାଁର ଲୋକମାନକେ, ଆମର ଇ ଅଞ୍ଚଳର ଲୋକମାନକେ କିଛି ଶିଖାବାର୍ ଲାଗି, ଉତ୍ସାହିତ କରବାର୍ ଲାଗି ସୁଦୂର ନୂଆପଡ଼ାରୁ ଆମର ଏନକେ ଆସିଥିଲେ। ତ ଏଇ ଅବସରରେ ପ୍ରଥମେ ପୂଜା କରାଯାଇଥିଲା ଆମର ପାନ୍ଦି ବାରିକପାଳ ଲିଙ୍ଗୁ ବାବାଙ୍କୁ, ଆମର ଭାଷାର ଜନକ, ବର୍ତ୍ତମାନ ଆଧୁନିକ ସମୟର ଜନକ, ଯେନ୍ ଜନକ ତ ସେ ଆମର ସମୂହ ସେ ସୃଷ୍ଟି କରିଥିଲେ ସେ ଲିଙ୍ଗୁ ବାବା। ତ ଆମର ଯେନ୍ ମତିରାବଣ କଙ୍ଗାଳୀ ଆମକେ ଯେନ୍ ଏବେ ଶିଖାଲେ, ତାଙ୍କର ପୂଜା ହେଲା। ଆରୁ ତାପରେ ଆମର ସଭାଟା ଯେନ୍ ଆରମ୍ଭ ହେଲା, ତ ଆମକେ ଉତ୍ସାହିତ କରବାର୍ ଲାଗି ଯେନ୍ମାନେ ଆସିଲେ ଆରୁ ଯେନ୍ ଏତ୍କି ଗୁଡ଼ାଏ କଥା କହିଲେ ଆମକେ ବଜରଙ୍ଗ ଦାଦା, ତ ତାଙ୍କର କଥାରେ ମୁଇଁ ଟିକେ ଏଡ୍ କରିଦେବି। ଏଇ ଯେନ୍ ଶମ୍ଭୁ ଶେଖ କଥା କହିଲେ, ଶମ୍ଭୁ ଶେଖ ସେତେବେଳର ଗୁଟେ ପଦବୀ ଥିଲା ପରେ, ତାଙ୍କର ନାଁ ଥିଲା, ପହଲା ଯେନ୍ ଥିଲେ ପୁରୁଷୋତ୍ତମ ତାଙ୍କର ନାଁଟା, ଆଉ ସେଟା ଶମ୍ଭୁ ଶେଖ, ତାପରେ ଯେନ୍ତା ରାଜା କି ସରପଞ୍ଚ କି ଯେନ୍ଟା ବି କହେସୁ କି MLA, ଏଟା ହେଟା ଗୁଟେ ପଦବୀ ଶମ୍ଭୁ ଶେଖ। 88ଟା ଯେନ୍ ଶମ୍ଭୁ ଶେଖ ଆସଲେ, ସମସ୍ତଙ୍କର ନାଁଟା ଅଲଗା ଅଲଗା, କିନ୍ତୁ ଆମେ 88 ଶମ୍ଭୁ ଶେଖ କହିଦଉଛୁ। ତ କେତେ ଆମେ ଜାନିଛୁ, କେତେ ନି ଜାନି, ତ ଏଟା ବି ଜାନବାର କଥା ହେ। ତ ଭାଷା ଯେନ୍ଟା ଆଗେ ତ ସିମ୍ବଲିକ୍ ରହିଥିଲା, ତ ଏବେ ଯଦି ଆମେ ଏଇଟା ଭଲ୍ କରି ଶିଖି ପାରମୁ, ଇ ପ୍ରକାର ଯଦି ଆମର